ଆଗୋ ଶ୍ରୀକୃଷ୍ଣ ବୋଲନ୍ତି 16,000 ମଧ୍ୟରେ ରାଧିକା ବଡ଼େ ସୁନ୍ଦର। ବିଶେଷ ଅଟେ ସେ ରାଜଦୁହିତ। ତା ପାଶକୁ ଦୁତି ଚଳେ ତୁରିତ ମୋଟେ ରାଜତନୟ। ଏତେ ବୋଲି ହରି ଦୁତି କର ଧରି। ସଜନୀ ଗୋ, ହେଲେ ଯାଇ ତୁ କହ ବହନ। ଦୂତୀ ଗୋ, ସେ ମୋର୍ ରାଧା ମାଇକେ ଯେତେବେଲେ ଯମୁନା କୂଲେ ଦେଖଲା ବେଲେ ଦୂତୀ, ଆଚ୍ଛା, ଆଚ୍ଛା। ମୋର୍ ମନ୍ ଆର୍ ଭଲ୍ ନାଇଁ ଲାଗ୍ବା ଗୋ ଦୂତୀ, ମୁଇଁ ଭାତ୍ ବଲବାଟା ଖାଏବା ନି। ମତେ କେନ୍ତା କେନ୍ତା ଲାଗି ଯାଉଛେ, ଯ ମୋର୍ ରାଧା ମାଇକେ ଆନିଦେବ ଯ। ଏ ବୋ, ତମେ ଭାତ୍ ବଲବାଟା ଖାଏବା ନି, ଖାଲି ପଖାଲ ପଖାଲ ଖାଉଛ ବୋଲେ, ଚିପି ଚିପି। ହଁ, ଚିପି ଚିପି ଖାଉଛେ। କାଁ କରବା ଗୋ ବାବୁ? ହଏ, ଯ ଗୋ। ଯ ଧନ, ମୋର୍ ମାଇକେ ଆନିଦେବ ଯ। ମାମୁଁ ଗୋ, ଏ କଥା ବୋଲି କଥା କହୁଛ? ଏ ମା, ଯେନ୍ଟା ଘଟିଛେ, ହେ କଥା ବାବୁ କହୁଛେ ପୁତା। ଆସୁ ସାର୍ନି ଗୋ, ପହେଲା ଖାନା ଖାଇ ଦେଇଥିଲି। ଯ ସଜନୀ, ଯ, ଯ ମୋର୍ ମାଇକେ ଆନିଦେବ। ତାଙ୍କର ମାଇକେ ଆନିଦେବ, ମୋକେ ତାର ଚୋ ଚାଟି ଆନିଦେବ ହେଲେ। ମନ୍ ଜାନସି ମୋର୍। ହେଲେ ଗୋ ମାମୁଁ, କଥା ଗୁଟେ ପଚରାମି କେ? କାଜେ ପୁଣି ବାବୁକେ? ହଁ, ହଁ, ମତେ ଟିକେ ଡାଉଟ ଲାଗୁଛେ ଗୋ। ଇ କଥା ଯଦି କହି ପାରବେ ବେଲେ ନା ଗୋ, ଆମର କୃଷ୍ଣ ବଲି ଟିକେ ଗ୍ରହଣ କର୍ମା ଗୋ ମାମୁଁ। ତୁମ ନାମ ଅଟେ କିସ? କେଉଁ ଦୂତୀ ନାମ ଧରି ଡାକିଛ ହୋ? ତୁମ ନାମ ଅଟେ କିସ? କେଉଁ ଦୂତୀ ନାମ ଧରି ଡାକିଛ ହୋ? ଦୂତୀ କରାଇ କେଉଁ ମାନ୍ୟ ଗୋ ମୋହନ ଗୋ? ସେଇ ଦୂତୀକୁ କର କେଉଁ ମାନ୍ୟ ମୋହନ ଗୋ? ବାବୁ ଗୋ। ହଁ, ହଁ। ଆମେ ତ ଗୋ ପୁରା ଆଠଟା ଦୂତୀ ଅଛୁ। ହଁ। ଏ ବୁଆ, ଆଠଟା ଅଛ? ହେ ଗୋ ମାମୁଁ। ଏ ବୁଆ, କେଁ କେଁ ଦୂତୀ ଆଠଟା ଅଛ ଗୋ? ଆଠଟା ଦୂତୀ ବେଲେ ଗୋ ମାମୁଁ। ହୋ। ଆଠଟା ଦୂତୀ ମଧ୍ୟରୁ ତମେ କେନ୍ ଦୂତୀକେ ଡାକିଛ? ଦୂତୀକେ କାଏଁ ବୋଲଛ? କାଖୀ ସେ ବୋଲଛ, ବଡ଼ମା ସେ ବୋଲଛ, ମେସି ସେ ବୋଲଛ କି ମାଝି ସେ ବୋଲଛ କି ଦିଦି ସେ ବୋଲଛ କି ଆଇ ସେ ବୋଲଛ, କଥା କହିଲେ ଜାନବୁ ନା ଗୋ ମାମୁଁ। ଆଇ ବୋଲସି ଗୋ। ତମେ ଭଲ୍ ମେନ୍ କରଛ ନା। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଶୁଣରେ ସଖୀ, ଆଗୋ ଲଲିତା ଦୂତୀକୁ ଡାକିଛି ମୁହିଁ। ଆଜ ସୋମବାର ଦିନ ଲୋ ଦୂତୀ, କାର୍ତ୍ତିକ ଶୁକ୍ଳ ପ୍ରତିପଦ ତିଥି। ଆଚ୍ଛା, ଆଚ୍ଛା, ଆଚ୍ଛା। ଆଗୋ ସ୍ୱାତୀ ନକ୍ଷତ୍ରଟି ପୁଣ। ହୋ, ହୋ। ଦୂତୀଙ୍କୁ ମୁଁ ସଖୀ ଗୋ ମାନ୍ୟ କରୁଅଛି। ହୋ, ହୋ। ତୋତେ ବାନ୍ଧବୀ କହୁଛି ଦୂତିକା ଗୋ, ତୋଠାରେ ବିଶ୍ୱାସ ଅଛି। ଦୂତୀ ଗୋ, ମୁଇଁ ଯେନ୍ ଦୂତୀକେ ଡାକିଛେଁ ଧନ, ତାଙ୍କର୍ ନାଁ ହେଲା ଲଲିତା। ହଁ। ସେ ଦିନ ଥିଲା ସୋମବାର ଦିନ। ହଁ। ସ୍ୱାତୀ ନକ୍ଷତ୍ର ଥିଲା। ଦୂତୀକେ ସଖୀ ବୋଲି ମାନ୍ୟ କରସି ବୋଲେ କାକି ବୋଲସି ଗୋ। ହଁ। ତ ବାବୁ ସଖା, ସେମାନେ ତ ନାଇଁ ଜାନିକରି ହମକେ କହେଲେ। ହଁ, ଶୁଣ କହନ୍ତି ସେ ଚକ୍ରଧର କୃଷ୍ଣ ଦୂତୀକୁ ଗୋ ଶରଧା ମୋର। ଯେଉଁ ଦୂତୀ ସଙ୍ଗେ ମୁଁ କରିଛି ପ୍ରୀତି। ହଁ। ଆଚ୍ଛା, ଆଚ୍ଛା, ଆଚ୍ଛା। ଆଗୋ ବେନି ଗୋଟି ଶିଶୁ ଜନ୍ମି ଅଛନ୍ତି ଗୋ, ଆସିଅଛ କେଉଁ ଦୂତୀ? ତୋର ଅଷ୍ଟ ଦୂତୀ ନାମ ବୁଝାଇଲେ ଧନ। ତୋର ଅଷ୍ଟ ଦୂତୀ ନାମ ଗୋ ବୁଝାଇଲେ ଧନ। ତେବେ ହେବ ପ୍ରତି ଯୁକ୍ତି ଅଷ୍ଟ ଦୂତୀ କେଉଁ ସେବାକେ କରନ୍ତି? ବାବୁ ସଖା ଜୟଦେବ। ଗୋପପୁରେ ତ ସେମାନେ କହେଲେ ଗୋପପୁରେ ଅଷ୍ଟଦୂତୀ ଅଛୁଁ ବୋଇଲେ। ଅଛନ୍ ବୁଆ, ଅଛନ୍। ସେ ଅଷ୍ଟଦୂତୀ ମାନକର ନାଁ କେ କହେବେ? ସେ ଦୂତୀ ମାନେ କାଁ କାଁ କାମ କରୁଥିଲେ ହେଟା କହେବ। କାମ ତ କରୁଥିଲେ ସଖା। ପୁଣି ସେବା କରୁଥିଲେ। କାଁ କାଁ ସେବା କରୁଥିଲେ ହେଟା କହେବ। ହଁ, ଇ କଥା ବୁଲିକରି କହେବ। ବାବୁ ନନୀ କେତେଟା ହେଟା ବି କହେବ। ବାବୁ ବାବୁ କେତେଟା, ନନୀ ନନୀ କେତେଟା, ଆର୍ ପୁଣି କାଁ କାଁ ବି କହେବ। ମାମୁଁ ଗୋ, ପିଲା କାଏଁ ବୋଲି କହୁଛନ୍ ଗୋ? ବାବୁ କାଁ କଥା? ହଏ, ହଏ। ଏ ମା, ତମେ ଯେ ପଚରାଲା କଥା ତ କହବ ଗୋ। ଯେ ମୁଇଁ ଘୁଏରିଟା ବୁଝି ନି ପାରଲି କିନି ଗୋ। ନାଇଁ ବୁଝି ପାରଲ? ହଏ, ଆର୍ ତମେ କେନ୍ ଦୂତୀ ଆସିଛ? କେତେଟା ଦୂତୀ କାଁ କାଁ କାମ କରବାର୍ କରସନ୍ ବୋଲୁଛନ୍? ମୁଇଁ ପିଲାକେ ନି ଜାନିକରି ପଦେ ପଚରେ ଯେନ୍ ଦେଖୁ, କେତେ ଲମ୍ବା ଚୁଡ଼ା କଥା କହୁଛି। ପଦେ ପଚରାବ ବାବୁ, ଖନେ କୁଚକି ଦେବା ବେଲେ ତାର ସଙ୍ଗେ ଦୁଏର ବନେଇ ଦେବା ନା ଗାଁଟା। ସତେ ତାହେଲେ କହିଦେବା ନା ଗୋ। ଆଗେ ପଡ଼ବା ପୁତା। ଆଗୋ ଦୂତିକା ବଇଲେ ଆହେ ମୋହନ ଗୋ, କହୁଅଛି ଅଷ୍ଟ ଦୂତୀର ନାମ। ଆଗୋ ଅରୂପା ଦୂତୀ ଯେ ସ୍ୱରୂପା ଦୂତୀ, ଆଗୋ ଜ୍ଞାନ ରୂପା ଦୂତୀ ଜ୍ଞାନ ଦିଅନ୍ତି, ଆଗୋ ମନ ରୂପା ଦୂତୀ ମନ ଜାଣନ୍ତି, ଆଗୋ କୃଷ୍ଣ ରୂପା ଦୂତୀ କୃଷ୍ଣ ସାଙ୍ଗେ ଥାନ୍ତି। ହଁ, ହଁ। ଆଉ ଚମ୍ପକଲା ଦୂତୀ ଯେ ଚନ୍ଦନ ଛେରା ଦିଅନ୍ତି। କେନ୍ ଦୂତୀ ଛେରନ୍ତି? ଚମ୍ପକଲା ଦୂତୀ ଗୋ। ଇ ଚନ୍ଦନ ଛେରନ୍ତି କେଁ? ଚନ୍ଦନ ଛେରା ଦିଅନ୍ତି ଗୋ ମାମୁଁ, ଚନ୍ଦନ ଛେରବାରେ। ହେନ୍ତା ଗୋ। ଆଗୋ ଚମ୍ପକଲା ଦୂତୀ ଯେ ଚନ୍ଦନ ଛେରା ଦିଅନ୍ତି। ଆଚ୍ଛା, ଆଚ୍ଛା, ଆଚ୍ଛା। ଆଗୋ ମାଧୁରୀ ଦୂତୀ ଯେ ତୁମ ମାନ୍ୟ କରନ୍ତି। ହଏ ମାତର କେ। ଆସିଅଛି ସ୍ୱୟଂ ଦୂତିକା ମୋହନ, ସଭାରେ ଦେଲି ବୁଝାଇ। ମାମୁଁ ଗୋ, ପିଲା ଯେ ମତେ ଟାଢ଼ି କରି କହେଲା, ହେଲା କେଁ ଗୋ ମୋର୍ କଥା? ହେବାଟା ହେଲା ସଜନୀ। ଯେ ତମକେ ଗୁଟେ ପଚରାମି ନା ଗୋ ମା। ଆର୍ ପଚରାବ ତ? ହଁ, କେନେ ପଚରାମି ଗୋ? ପଚରାମି ନି ଛେଣେ। ହଁ। ଆଗୋ ଭାଗବତ ମଧୁ ଗୋବିନ୍ଦ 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 ଲେଖିଛି। ଏ ତିନି ଗୋବିନ୍ଦ ବୁଝାଇ କହିବ, ଶୁଣିବେ ମା ଭଉଣୀ ନୀଳମଣି। ଶୁଣିବେ ମା। ଶୁଣିବେ ମା ଭଉଣୀ। ବାବୁ ଗୋ। ହଁ, ହଁ। ଭାଗବତରେ କାଁ ହେଲା, ତିନଟା ଗୋବିନ୍ଦ ହେଲା। ଗୋବିନ୍ଦ, ଗୋବିନ୍ଦ, ତିନଟା ଗୋବିନ୍ଦ। ପ୍ରଥମ ଗୋବିନ୍ଦ କିଏ, ଦ୍ୱିତୀୟ ଗୋବିନ୍ଦ କିଏ, ତୃତୀୟ ଗୋବିନ୍ଦ କିଏ? ଇ କଥା ଟିକେ କହେଲେ ଯେ ଜାନୁ ଯେ ଆମର କାହ୍ନୁ ବୋଲି ନା ଗୋ, ନାହେଲେ ମୁଇଁ ଡାଉଟ କରଛେଁ ଗୋ। ହଁ, ଚା ରଖିଛେ ନ ଗୋ। ସେଥିଲାଗି ଏନ୍ତା ଲୋକେ କାଁ ବୋଲସନ୍ ସଖା? ଆଗୋ ମୂର୍ଖର ଆଗରେ ବେଦର ବିଚାର, ଅନ୍ଧ କି ଦେଖେ ଦର୍ପଣ। ଅତି ମୂର୍ଖ ଆଗେ ଗୋ କହିଲେ କି ହେବ ସାତ କାଣ୍ଡ ରାମାୟଣ ଗୋ ସଜନୀ, ମୂର୍ଖ କି ପଢ଼େ ପୁରାଣ। ମାମୁଁ ଗୋ, ଆରେ କୁକୁର ହେଇ ବୁଲୁ ଦାଣ୍ଡ ସାରା, ତୋର ନାମେ ବାଜେ କେତେ ଡିଙ୍ଗରା। ଆରେ କୁକୁର ଜାତିର ନାହିଁ ମହତ, ମୋର ଆଗେ ହେଉ ଧକ ଧକରେ ଯେ ବାହାଦୁରୀ ଦେଖାଉଅଛୁ। ଆହା। ଭାଲା ଯୁଗେ ପଡ଼ି ଗଲୁ ରେ ମାଙ୍କଡ଼। ମାମୁଁ ଗୋ, ଖାଏବୁ ମେହେଜିର ମାଡ଼। କିଲା ମୋକେ ଡରାମି ବୋଲୁଛେ, ଧରି କରି ଆଗେ ଚାପାମି। ସେ ମେହେଜିର ନି ହୁଆର, ସେ ମେହେଜିର ମାର ଖାଉରା ନି ସେ। ଆଗ ବଳବନ୍ତ ଠାରେ ବଳବନ୍ତ ସିନା, ପ୍ରକାଶ ଏହି ଯୁଦ୍ଧ କର୍ମ। ଆଗ ବଳହୀନ ଠାରେ ବଳ ଦେଖାଇଲେ ନୁହଇ କ୍ଷତ୍ରଙ୍କ ଧର୍ମ। ବାବୁ ସଖା। ଓ! କାହିଁ କାଞ୍ଚ, କାହିଁ ମଣି, କାହିଁ ଘୋଡ଼ା ମୁତ ପଇଡ଼। ମୁତ ପଇଣ ପାଣି। ଗୁଟେ ଘୋଡ଼ା ମୁତ ସମାନ ହେବା କାଁ? ଯଦି ଗୁଟେ ହାତୀ ପାଣି, ପଇଣ ପାଣିରେ ବେଡ଼ି। ପଇଣ ପାଣି କେ କାଁ କରବ? ଡେଲି ତମେ ପାଏନ୍ ପିଉଛ ଜୀବନ। 50 ଟଙ୍କା ଦେଲେ ମିଲୁଛେ, ସୋର କହୁଛେ। କେନେ ତମେ ଡେଲି ପାଏନ୍ ପିଇ ପାରବ? ଯଦି ଗୁଟେ ବଛା ସାଙ୍ଗେ ଯଦି ଷଣ୍ଢ ବଲଦକେ ମାନ ଲଗାବ, ହେଟା ଯୁଦ୍ଧର ନିୟମ ହେଲା? ଯଦି ହେ ଷଣ୍ଢ ବଛା ସାଙ୍ଗେ ମାନ ଲାଗଲେ, ଷଣ୍ଢ ବଛାକେ ପାରବା। ଯୋଦ୍ଧାକୁ ଯୋଦ୍ଧା ଯେନେ ପୀଡ଼ିତା ଯୋଦ୍ଧା ପଣ ଯାଏ ଛାଡ଼ି। ସଜନୀ ଗୋ, ଯେ ଇ କଥା କହିଲେ ଯିବ? କହି ଦେଖ ଗୋ, କହିଲେ ଯିବ ନା ଗୋ, ଲାଗୁ ଖେଲି। ଆହା ଗୋବିନ୍ଦ, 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 ମଧୁ ଗଳୁଛି ମକରନ୍ଦ। ସେ ମକରନ୍ଦ ପାନ କରି ତରିଲେ ବ୍ରଜ ନାରୀ। ସେ ବ୍ରଜ ନାରୀଙ୍କ ପୟରେ ମନ ମଥାଉ ନିରନ୍ତରେ, ମନ ମନର ଅନ୍ତରେ ଥାଉ। ହାୟ କୃଷ୍ଣ ବଲି ଯିବ ଯାଉ, ହାୟ କୃଷ୍ଣ ବଲି ଯାଉ ଯିବ, ମତେ ଉଦ୍ଧାର ରାଧା ଧବ। ତ ଗୋବିନ୍ଦ, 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 ତିନିଟା ଗୋବିନ୍ଦ କାଁଥି ଲାଗି ହେଲା ଭାଗବତରେ? କାଁଥି ଲାଗି ହେଲା? ଆର୍ ସେ ତିନିଟା ଗୋବିନ୍ଦର ନାଁ କିଏ ଦେଇଥିଲେ? ହଁ। ଆଗୋ ପ୍ରଥମ ଗୋବିନ୍ଦ ନିଜ ମାତା ପିତା, ଦ୍ୱିତୀୟ ଗୋବିନ୍ଦ ଗୁରୁ, ତୃତୀୟ ଗୋବିନ୍ଦ ବୁଝାଇ କହୁଛି। ଜ୍ଞାନମୟ କଳ୍ପତରୁ ସଜନୀ ରେ, ତୁ ମତେ କେତେ ପଚାରୁ। ଦୂତୀ ଗୋ। ପ୍ରଥମ ଗୋବିନ୍ଦ ହେଲେ ଜନ୍ମଦାତ୍ରୀ ମାତା ପିତା। ହଁ, ହଁ। ସେଥିର୍ ଲାଗି ଛବିଳ ବର୍ଣ୍ଣବୋଧରେ ସୁନ୍ଦର ଭାବରେ ମଧୁସୂଦନ ରାଉ ଗୁଟେ ପଦ କହିଲେ। କାଏଁ ବୋଲି ଗୋ? ପିତା ମାତା ଠାରୁ ବଡ଼ ଦେବତା ସ୍ୱରଗେ ରାଇଜେ ନାହିଁ, ତାଙ୍କରି ଆଶିଷ ସାହା ଏକା ସିନା ବିପଦ ତରିବା ପାଇଁ। ପୁଣି ଆଉ ଗୁଟେ ପଦ ଛୋଟ ଛୋଟ ଛୁଆମାନଙ୍କର ଲାଗି କହିଲେ। ହଁ, ହଁ। ବିଦ୍ୟା ଅଟଇ ମହାଧନ, ବାଳକେ କର ଉପାର୍ଜନ। ମାନେ ବିଦ୍ୟା ଠାରୁ ଆଉ ଧନ କୌଣସିଟା ନାହିଁ। ନାହିଁ। ତ ଦୂତୀ ଗୋ, ପ୍ରଥମ ଗୋବିନ୍ଦ ନିଜ ମାତା ପିତା। ହଁ। ଦ୍ୱିତୀୟ ଗୋବିନ୍ଦ ହେଲେ ଗୁରୁ। ହଁ। ଯେନ୍ଟା କି କଳା ମାଧ୍ୟମରେ ଜଣେ ଯଦି ମିସ୍ତ୍ରୀ କାମ ଯଦି ଜଣେ କର୍ନୁ ଶିଖଲା, ସେଟା ଗୁଟେ ଗୁରୁ। ହଁ। ଜଣେ ଜଣେ ଏନ୍ତା ମର୍ଦଲ ଯଦି ସମ୍ପର୍ଦା ବଜାବାଟା ଶିଖଲା, ହଁ। ସେଟା ଗୁଟେ ଗୁରୁ। ହଁ। ତ ଅନେକ କଳାରେ ଅନେକ ଗୁରୁମାନେ ଅଛନ୍। ହଁ। କାଣା ମା? ପୁଷ୍ପାଞ୍ଜଳି। ଆହା, ପୁଷ୍ପାଞ୍ଜଳି ନାମରେ ମା ସମସ୍ତଙ୍କୁ କେତେ ଗୋଟି ଭାରତ ମୁଦ୍ରା ପ୍ରଦାନ କରିଛନ୍। ଏହିପରି ଲକ୍ଷ୍ମୀ ନାରାୟଣ ତାଙ୍କ ଘରେ ଅନ୍ନ ବସ୍ତ୍ରରେ ପରିପୂର୍ଣ୍ଣ କରନ୍ତି, ବୋଲନ୍ତି ଏକବାର। ହରି ହରି ବୋଲ, ହରି ହରି ବୋଲ। ଯା ଦେବୀ ସର୍ବଭୂତେଷୁ ମାତୃରୂପେଣ ସଂସ୍ଥିତା, ନମଃ ତସ୍ୟୈ ନମଃ ତସ୍ୟୈ ନମଃ ତସ୍ୟୈ ନମୋ ନମଃ। ତ ସେଇ ଦଶଭୁଜାଧାରୀ ମା ଦୁର୍ଗା ତାଙ୍କ ସର୍ବ ପରିବାରଙ୍କର କଲ୍ୟାଣ କରନ୍ତୁ, ବୋଲନ୍ତୁ। ହରି ବୋଲ। ଦୂତୀ ଗୋ, ଦ୍ୱିତୀୟ ଗୋବିନ୍ଦ ହେଲେ ଗୁରୁ। ହଁ। ଆଉ ତୃତୀୟ ଗୋବିନ୍ଦ ହେଲେ କିଏ ଜାଣିଛ? କିଏ? ସ୍ୱୟଂ ନିଦାବିଷ୍ଣୁ ମହାମେରୁ। ହଁ। ତାଙ୍କ ବିନା ଏ ସଂସାରରେ ତାଙ୍କ ଇଚ୍ଛାରେ, ହଁ। ତାଙ୍କ ଇଚ୍ଛା ନ ହେଲେ କୌଣସି ପତ୍ର ହଲି ପାରେ ନାହିଁ। ହଏ ଗୋ। ତାଙ୍କରି ଇଚ୍ଛା ନ ହେଲେ ଗୋ ଧନ, ହଁ, ହଁ। କୌଣସି ପ୍ରାଣୀ ବଞ୍ଚି ପାରିବ ନାହିଁ। ସତେ ଗୋ। ସେଥିଲାଗି ଧନ, ଇଟା ହେଲା ଗୋବିନ୍ଦ, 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 ତିନିଟା ଗୋବିନ୍ଦର କଥା। ହେଲା। ଯେ ଧନ ଗୋ, ଏବେ ଜନ ଦୂତୀ। ସଖା, ଆମେ ଗୋଟେ ପତରାମା। ଆଗ ଶ୍ରୀକୃଷ୍ଣ ବୋଲନ୍ତି, ଶୁଣରେ ସଖୀ, ଆଦ୍ୟ ଜନ୍ମ କଥା ଦେବ ବୁଝାଇ। ତୋର ଆଦ୍ୟ ଜନ୍ମ କଥା ବୁଝାଇ କହିଲେ ଶୁଣିବେ ପଣ୍ଡିତ ଭାଇ ଗୋ ସଜନୀ, ସଭା ମଧ୍ୟେ ଯାଅ ତୁହି। ସଜନୀ ଗୋ, ତୁମର ଆଦ୍ୟ ଜନ୍ମର କଥା ଟିକେ କହ ଗୋ ଦୂତୀ। ଇ କଥା କହେଲେ ବିଶ୍ୱାସ କରବ? କଳାର ସମ୍ମାନ ରଖି ଆମ ଦେବସିଂହ ବାଘ ବାପା କେତେ ଗୋଟି ଭାରତ ମୁଦ୍ରା ପ୍ରଦାନ କରଛନ୍। ଏହିପରି ସତ୍ୟନାରାୟଣ ଠାକୁର, ରଣଭଣ୍ଡା ଦକ୍ଷିଣକାଳୀ ଛତ୍ରବାହୁତି ଦଣ୍ଡ ଦେବାଦେବୀ ସର୍ବପରିବାହଙ୍କର ମଙ୍ଗଳ କରନ୍ତୁ, ବୋଲନ୍ତୁ ଏକବାର। ହରି ହରି ବୋଲ, ହରି ହରି ବୋଲ। ଦୂତୀ ଗୋ, ତୁମର ଆଦ୍ୟ ଜନ୍ମ ଟିକେ କହ ସୁନା। କେନ୍ତା କରମା ଗୋ ମାମୁ? ଆଗୋ ଦୂତୀ କା ବଇଲେ ହେ ମୋହନ ଗୋ, କହୁଅଛି ମୋର ଆଦ୍ୟ ଜନମ। ଆଦ୍ୟ ଜନମ। ଆଗୋ ସୁରେଶ୍ୱର ପିତା ଗନ୍ଧର୍ବୀ ଯେ ମୋ ମାତା। ଆହା। ତମର ମା ଗନ୍ଧରୀଟା? ଗନ୍ଧର୍ବୀ ଗୋ ମାମୁଁ, ତମେ କେତେ ତେଲ ଦେସ ଗୋ? କେତେ ତେଲ ଦେସ ତମେ? ବେଲେ ମୁଇଁ କାନେ ଦଉଛେ ରେ। ଏ ବଡ଼କି ନା ଦବ, ଭୁସ୍କୁ କରସୁନ। ତମର ପରିବାର କେ କହେବୁ ନି କେ? ଏ ବଡ଼କି ନା ଦବ ଯେ ଭଡ଼କ ନା। ଆମେ ଦଉଛୁ ନ ଗୋ। ମୁଇଁ ଏବେ ଏକ କାମ କରବୁ। ଏ ନଖ ମୁଣି ନା ଦେବୁ ଯେ ରେ ବେଡ଼ି, ହେଟା ସବୁ ବାଲ। ସଜନୀ? ହଁ, ହଁ, ଗନ୍ଧର୍ବୀ ତୁମର ମାତା। ଆଗୋ ସୁରେଶ୍ୱର ପିତା ଗନ୍ଧର୍ବୀ ଯେ ମୋ ମାତା। ମୋର ନାମ ଅଟେ ଦୂତୀ ତିରୁପତି ଗୋ। ନୀଳସେନ ମୋର ପତି। ନୀଳସେନ ବୋଲେ କିଏ ଜାନିଛ ଗୋ ମାମୁଁ? ନିଜେ ବାବୁ। କୁଣି ବାବୁ। ହଁ, ନୀଳସେନ ଲୋକ। ସେମାନେ ମୋ ସ୍ୱାମୀ ଥିଲେ ଗୋ ମାମୁଁ। ତାକର ଆଡୁ ଦୁଇଟା ଛୁଆ ପେଇଛେ ଗୋ ମାମୁଁ। ଦୁଇଟା ଛୁଆ? ଦୁଇଟା ପେଇଛେ। କାଁ କାଁ ନା ତାକର ନାମ ମାନେ? ଆଗୋ ଦେଖିଲ ମୋ ରୀତି, କରିଥିଲ ପ୍ରୀତି ବାବୁ ଗୋ ଏକାସେ ବୃନ୍ଦାବନରେ। ଆଗେ ତୁମରି ଔରସରୁ ଦୁଇଟି ପୁତ୍ର ଜନମ। ଆହା। ଉଦ୍ଧବ ଯେ ଖଲ୍ୟ କାରଣ ଗାଧର ଗୋ। ଏ ତୁମର ବେନି କୁମର। ବାବୁ ଗୋ, ହଁ। ମହାରାଜ ଦୁଇଟା ଛୁଆ ପେଇଛେ। ଯେତେବେଲେ ଗୋ ବାବୁ, ରାଧାକେ ଗଲା ଚିନ୍ତା ଜର, ପ୍ରେମ ଜର। ହଁ, ହଁ। ସେତେବେଲେ ମାମୁଁ ବଇଁଶୀଟା ବଜେଇଥିଲେ ଗୋ ମାମୁଁ। ବାବୁ ବଜେଇଥିଲେ ଗୋ। ହଁ। ସେତେବେଲେ କାଁ ହେଲା ଜାଣିଥିଲ ଗୋ ମାମୁଁ? ଶ୍ରାବଣ ମାସର କଥା ଗୋ ମାମୁଁ। ଶ୍ରାବଣ ମାସର କଥା, ସେଦିନ ମୁଇଁ ଋତୁସ୍ରାବ କରିଥିଲି ଗୋ ମାମୁଁ। ଓ, ଋତୁସ୍ରାବ କରିଥିଲ? ହଁ, କପଡ଼ା ଲତା ମାନେ ଟିକେ ନି ଥିର୍ ଗୋ। ହଁ, ହଁ। ସବୁ ଧୋଇ ଦେଇଥିଲି ଗୋ ମାମୁଁ। ଉଦା କପଡ଼ାରେ ଯାଇଥିଲି ମୋର ମକର ଘରକେ। ହଁ। ଯେ ମକର, ତମେ ତ ଉଦା କପଡ଼ାରେ ଆସିଛ। ମୋର ମକର ବାବୁ ଲେଖକେ ମୋର ଯେତେ ସୁନା ଅଲଙ୍କାର ଶାଢ଼ୀ ପଟା ଅଛେ, ବାବୁ ଲେଖକେ ଟିକେ ଯ ବେଲେ। ରାଧା ସୁନା ଶାଢ଼ୀ ଅଲଙ୍କାର ପିନ୍ଧି କରି ଗନି ଯେ ଗୋ ମାମୁଁ। ରାଧା କେ ସୁନ୍ଦରୀ ଗୋ ମାମୁଁ, ଆର୍ ସୁନ୍ଦରୀ ଦିଶୁଥିନି। ଦୁଇ ପିଲାର ମା, କାଁ ସେ ଦୁଇ ପିଲାର ମା ଖଣେ ହେଲା କେ ଝାକି ଗନି ଗୋ ମାମୁଁ। ସେତେବେଲେ ଗୋ ମାମୁଁ, ଇ ପିଲା ନେଇ ଚିରି କର ମୁକେ ଓହୋ, ରାଧାଙ୍କର ବସନ ବାସନ ପିନ୍ଧିକରି ଆସଲ, ତ ମୁଇଁ ନି ଚିହ୍ନିକରି ଇଟା ନ ରାଧା ବୋଲି ପ୍ରୀତି କରିଥିଲି। ମୋକେ କୁଟଲା ଲାଗୋ ମାମୁଁ, ଦୁଇଟା ଗାଲେ ଚାରଟା ଚୁମା ଦେଲା ଗୋ। ଆର୍ ଯେତେବେଲେ ମୋର ମୁହଁକେ ଦେଖଲା ଗୋ ମାମୁଁ, ଦୂତୀ, ଇଟା ଭୁଲ ହେଇଯାଇଛେ ବୋଲିକରି ମୋକେ ଜୁହାର କରିଥିଲେ, ମୋର ଗୋଡ଼ ଧରି କରି ଜୁହାର କରିଥିଲେ। ହଁ, ହଁ, ଯେ ଇଟା କେନ୍ ପୁରାଣ ଅଛି? ଇଟା ଗୁପ୍ତ ଭାଗବତ ପୁରାଣ ଅଛି ଗୋ ମାମୁଁ। ଓ, ଗୁପ୍ତ ଭାଗବତରେ ଅଛି। ହଁ। ବାବୁ ଗୋ। ଦୂତୀ ଗୋ। ତୁହି ଯା ରେ ସଜନୀ ଯା। ଓ, ତୁହି ଯା ରେ ସଜନୀ ଯା, ନେଇ ଯା। କହି ପକାବୁ ରାଧାକେ ମୋର୍ ଏଇ ଖବର, କହି ପକାବୁ ରାଧାକେ ମୋର୍ ଚିଠି ପତର। ଦୂତୀ ଗୋ, ତୁମେ ଯ ଧନ, ମୋର୍ ମାଇକେ ଆନିଦେବ, ହେ ଗୋ ଦୂତୀ। ତୁମେ ଯେନ୍ତା ଗୁଟେ ମିସ୍ତ୍ରୀଟେ ଗୁଟେ ମନ୍ଦିରଟେ ବନାଲେ ଯେନ୍ତା ତାର୍ ନାଁ ରହେସି। ସେନ୍ତା ତମେ ବି ଯଦି ଆନିଦେବ ବେଲେ ତମର ବି ହେନ୍ତା ନାଁଟେ ଥିବା ସଜନୀ ବୋଲ। ଜିତେଶ୍ୱର ନାମରେ କଳା ସମ୍ମାନ ରଖି କେତୋଟି ଭାରତ ମୁଦ୍ରା ପ୍ରଦାନ କରିଛନ୍। ଆହା, ଖରବସ୍ତୁଲୋଚନಂ ଗଜେନ୍ଦ୍ରବଦନಂ ଲମ୍ବୋଦରାୟ ସୁନ୍ଦରಂ। ପାଶ୍ଚାତ୍ତାଳୁକୁଜଗନ୍ଧମଧୁପହବ୍ୟାଲୋଲଗନ୍ଧସ୍ଥଲଂ ଦନ୍ତାଘାତିବୀରାୟ ଉଦରେ ସିନ୍ଦୂରେ ଶୁଭାକରಂ। ବନ୍ଦେ ଷୋଳସୁତାସୁତା ଗଣପତି ସିଦ୍ଧିପ୍ରଦଂ କାମଦଂ। ବାବୁ ସଖା, ପାଟ ପାଠର ଦେବ ଆଉ ପାଠର ଦେବୀ ହେଲେ ଗଣେଶ ଆଉ ସରସ୍ୱତୀ। ଆଚ୍ଛା, ଆଚ୍ଛା, ଦୁଇଟା ଖାଲି। ତାଙ୍କ ପୁଅ ପାଠ ପଢୁଛନ୍, ଆଚ୍ଛା। ବିଏ ଫାଇନାଲ କରୁଛନ୍। ଓହୋ। ବାବୁ, ତାଙ୍କ ସେଇ ପୁଅଙ୍କୁ ଗଣେଶ ଆଉ ସରସ୍ୱତୀ ବଲ ବୁଦ୍ଧି ବିଦ୍ୟାରେ ପ୍ରବୀଣ କରନ୍ତୁ ବୋଲନ୍ ଦେଖବାର। ହରି ବୋଲ। ବଡ଼ ହେଲେ କୌଣସି କଲେକ୍ଟର ଚାକିରି କରନ୍ତୁ ବୋଲନ୍ ଦେଖବାର। ହେଟା ବି ହରି ବୋଲ। ତାଙ୍କ ସର୍ବ ପରିବାରଙ୍କର ମଙ୍ଗଳ ହଉ ବୋଲନ୍ ଦେଖବାର। ହେଟା ବି ହରି ହରି ବୋଲ। ଦୂତୀ। ଓ। ଯ ସୁନା, ଯ ମୋର୍ ମାଇକେ ଆନିଦେବ। ଆଗୋ ଜହ୍ନ ଫଗୁନ ଲେଖେ, ଆମେ ଦୁହେଁ ଥିଲା ସତେ, କାହା ନଜର ପଡ଼ିଗଲା ଗୋ ଦୂତୀ, ପାସୋରି ଦେଲେ ଗୋ ମତେ। କରିଦେଇ ମତେ ପର, ବସାଲେ ମାଇ ଘର, କାହାର କଥା ମାନି ହଏ ଗୋ ସଜନୀ, ପର କଲା ଏଥର। ତୁଇ ଯା ରେ ସଜନୀ ଯା। ତୁଇ ଯା ରେ ସଜନୀ ଯା, ନେଇ ଯା। ଆଣି ପକାବୁ ରାଧାକେ ମୋର୍, ସହି ଉତ୍ତର, କହି ପକାବୁ ରାଧାକେ ମୋର୍ ପ୍ରେମ ପତର। ହେଲେ ମାମୁଁ ଗୋ, ଓ କଲି ମା। ପିଲା ଯେନ୍ତା କଥା କହୁଛନ୍ ଯେ ଗୋ ମାମୁଁ, ଯିବାର ପଡବା ଗୋ। ଯିବାକେ ପଡବା ପୁତା। ଯଦି ନାଇଁ ଯିମା ବେଲେ ନାଇଁ ଗୋ। ଦେଖଲ କେ ମା, ପିଲା କେନ୍ତିକି ଯିବ ଗୋ? ନିଶ୍ୱାସ ପଡିବା। କେନ୍ତିକି ଯିବ? ଆମର ମକର ଘରକେ ଯିମା। ମକର ଘର ଯିବ? ହଏ ଗୋ। ଯେ କେତେ ଟଙ୍କାରେ କଥା ବିଚାର କରିଛ? 3500 ନ ପଡିଛେ, 3500। ମାତ୍ର 3500? ହଏ ଗୋ, ଟଙ୍କା 500 ତମକେ ଦେମି, 3000 ମୋର୍। ମାତ୍ର 500 ମତେ ଦେବ? ହଏ ଗୋ। ହଏ ରେ ବେଟି, ଘର୍ ନୁ ମୁଇଁ ତକ୍ ବାହାରଲେ ହେନ୍ତି 500 କେ 700 ଟଙ୍କା ଦି ଫୁକି ଦେସି। ଯେ କାଁ କରବ ଗୋ? ତୁଇ କାମ କରବ କି ମୁଇଁ କାମ କରବି? ଏ ମା, ତୋର କାଁ କାମ ଗୋ? ମୁଇଁ ଯି କରି ଲନ୍ଦର ଫନ୍ଦର ନାଇଁ ହେବା କେ? ଓ, ଲନ୍ଦର। କେନ୍ତା, କେନ୍ତା? ଏ ଆମର ଘର କଥା ନାଇଁ କହନା ଗା ମକର। କାଁ ହେଲା ଯେ? ନା ଗୋ ମାମୁ। ଆମର କେଁଟା ହୁନା ଧରା। ଆମର କେଁଟା ହୁନା ଦହରା କୁସନା ପଡ଼ିଛେ ଜୁନା ମନୁଷ୍ୟ ଧର୍ମେ ଦୁଇଟା ଟ୍ରାକ୍ଟର। ଆର୍ ତିନଟା ମାର୍ଶଲ ଆର୍ ଚାରଟା ବୁଆରସଲ। ତିନଟା ମାର୍ଶଲ। ଆର୍ ଚାରଟା ବୁଆରସଲ। ଖାଲି ମାରଟା ଥିବା ନା। ହଏ। ଆରେ, ତୁମର ଘରବାଲା କେନ୍ତା ଅଛି? ନା ଗୋ। ଏ, ତୁମର ଘରବାଲା? ଆମର ଘରବାଲା କଥା ତ। ଗିଆ। ଏ, ଡବଲ ଗିୟର ପକଉଛେ। ହେ ମାନେ ନାଇଁ ସେ ଡୁପ୍ଲିକେଟ। ମୋର ଘରବାଲା କଥା କହୁଛ? ହଁ। 2 ଦିନ ଥିଲା, ପଟ କରି ମରିଗଲା କେ। ମରିଗଲେ? ହଏ କେ। 2 ଦିନ ଥିଲା ନା ପରେ ମାର ପୁଟ ମରିଗଲା। ଇ ଶ୍ରାବଣର ଝରିଆଟି ଇ ମକର, ଇ ଶ୍ରାବଣର ଝରିଆଟି ବାଜୁଛେ ମାନ୍ଦଲରେ ମକର, ମକର ବଉଲ। ଏ ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ଏ ସୁନା, ସୁନା ରେ, ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ଶ୍ରାବଣ ଝରିଆଟି ବାଜୁଛେ ମାନ୍ଦଲରେ ମକର। ଶ୍ରାବଣ ଝରିଆଟି ବାଜୁଛେ ମାନ୍ଦଲରେ ମକର, ମକର ବଉଲ। ଏ ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ଏ ସୁନ, ଏ ସୁନ, ସୁନା ରେ, ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ଆଇଲ? ଏ ସୁନା, ସୁନା ରେ, ଏ ସୁନା, ସୁନା ରେ, ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ମକର, ତୁମର ଘରବାଲା କିଛି ନା କିଛି କାଣ୍ଡ କରୁଛନ୍। ହେଥିର୍ ଲାଗି ତମର ମଥାରୁ ସିନ୍ଦୁର ହିଟି ଯାଉଛି। ନାଇଁ ଦେଖେ ନା ମୁଇଁ। କେନ୍ତା ବେଟ୍ ଟିକେ ଟେକି ଦଉ ନା ଗୋ। ଛୁଆ ଥିଲା ବେଲର କଥା ନି କହ, ମକର ଯେ ଆଉ ମୁଇଁ ଯେନ୍ତା ନାଇଁ ରେ ମକର। ହଁ। ଥରେ ତୁମେ ଗଛକେ ଚଘିଥିଲ। ହଁ। ଆମ୍ ଗଛକେ। ହଁ। ଆରେ ପିଲା ତମର ଫରକ୍‌କେ ଘିଚି ଦେଲେ ଯେ। ମା ଗୋ, ହେଟା ତମର ସାୟା ଚିରି ହେଇଗଲା। ନା ଗୋ ମାମୁଁ। ଛୁଆ ମନ। ହଏ, ମୋର ଫରକ୍ ତ ଚିରି ହେଇଗଲା ଗୋ। ହଏ। ହେନ୍ତା ହେନ୍ତା ଥିଲେ ମକର କଞ୍ଚାଟାକେ ମାରିଦେବେ ନାଇଁ ହୋ। ଆସଲ ମୋର ଶେର୍। କହ, ଏତେ ରାତି ତୁମେ କେନ୍ତା ଆସଲ ବୋଲୁଛେ? କହ ନା, ମୁଇଁ ପାଖେ ଅଛେଁ। ତାଙ୍କର କଥା ଟିକେ ବୁଝି ଦିଅ ମା। ବୁଝି ଦିଅ ମା, ଦେଖୁଛୁ ମୋର କାଗଜ କୁହୁଲୁଛେ। ଦେଖୁଛୁ କି ନାଇଁ? କୁହୁଲା ବାହାର କରି। ତୁମେ କାଏଁ ଆସଲ କହ? ତାହେଲେ କହିମି ଗା ମକର, ତାହେଲେ କହିଦେମା ଗୋ ମା। ଜାନୁଛେଁ ଗୋ। ହଏ, ଆର୍ କୁଛ କହେନା ବାଲା ନାଇଁ। ସୂର୍ଯ୍ୟ, କେନ୍ ପୁରାଣର କଥା କହବେ କହ? ହଁ, ଏ ସୀତା ଚୋରି। ମାସକେ କାହିଁକି ସୂର୍ଯ୍ୟ ଥରେ ଲୁଚିଗଲା? ହେଟା କହମି ତ? ହଁ। ମାମୁଁ ଗୋ। ଠିକ୍ ଅଛି। ତାହେଲେ ଧନ୍ୟବାଦ। ଆର୍ ମୋ ସନ୍ନେ ମିଲା ପରା ଜି। ମାମୁଁ ଗୋ, ତାହେଲେ କହେମା ଆମର ମକରକେ। ବହୁତ ଦିନୁ ଦେଖା ଚାହା କରୁଛେଁ ଜୁହାର। ଜୁହାର କରୁଛୁ ବଲ୍। ଆର୍ ପିଲା ଦିନର ସାଙ୍ଗ ବୋଲି ଆସିଛେ ମକର। ହଏ, ହଏ। ବହୁତ ଦିନୁ ଦେଖା ଚାହା କରୁଛେଁ ଜୁହାର। ପିଲା ଦିନର ସାଙ୍ଗ ବୋଲି ଆସିଛେ ମକର। ଏ ତୁମେ ତ ମୋର୍ ସାଙ୍ଗର ତୁରୀ, ଏ ତୁମେ ତ ମୋର୍ ସାଙ୍ଗର ତୁରୀ। କଥା ଗୁଟେ କହେ ମକର ହୋ, ଆସିଅଛେ ତୁମର ଘର ବୁଲି। କଥା ଗୁଟେ କହେମି ବୋଲି ମକର ହୋ, ଆସିଅଛେ ତୁମର ଘର ବୁଲି। କାଏଁ କଥା କହମି ବୋଲି ତୁମେ ଭାବିଛ? ଏ ମକର। ହଁ। ଆଜି ଗଲା ରାତି ମୁଇଁ ଦେଖିଛେ ସପନ। ଲୁଚକାଲି ଖେଲୁଥିଲ କାନୁ ସଙ୍ଗ ତେଣ। ହଁ। ଯମୁନାକେ ପାଏନ୍ ଆନି ଗଲେ ହୋ ସଙ୍ଗାତେ। କଦମ ମୂଲେ ବସି କାନୁ ଦେଖୁଅଛନ୍ ବାଟ। ତୁମର କଥା ସୋର କରି କରି ଆସିଅଛେଁ ଧାଇଁ। ସାଙ୍ଗ ହେଇ ବଜାର ଯିମା ଧରିଥିମା କୋଡ଼ି। ତୁମର କଥା ସୋର କରି କରି ଆସିଅଛେଁ ଧାଇଁ। ସାଙ୍ଗ ହେଇ ବଜାର ଯିମା ଧରିଥିମା କୋଡ଼ି। ଏ ମୁଇଁ କରୁଛେଁ ତମକେ ଅର୍ଦଲି। କଥା ଗୁଟେ କହେମି ବୋଲି ମକର ହୋ ଆସିଅଛେଁ ତୁମର ଘର ବୁଲି। କଥା ଗୁଟେ କହେମି ବୋଲି ମକର ହୋ ଆସିଅଛେଁ ତୁମର ଘର ବୁଲି। କହମି ବୋଲୁଛେ ଯେ ତମର କଥା ଶୁନଲା ପରେ ମତେ ଆର୍ ମୋର୍ ଚେନ୍ ନାଇଁ କି ଆଖି ଝୁମରା ନାଇଁ ପଡୁଛେ। କାଏଁ କଥା ହେନ୍ତା କହେବ ଏ ଯେ? ବଉଲ ମଗରା ଫୁଲ ହେବା କେନ୍ତା ଢଙ୍ଗ? ଆଗେ ତମେ ଗୁରି ଥିଲ, ଏବେ କଲା ରଙ୍ଗ। ମାମୁଁ ଗୋ, ଆମର ମକର ଦେଖ ତ କେତେ ଗୁରି ଥିଲା ଗୋ ମାମୁଁ, ଏବେ ଝାକି ଦଉଛ। ଏ ବାହା ସାହା ହେଲେ ଚିନ୍ତା ଧରି ପଡସି ଲୋ। ହଁ? ଆଗ ଠେଙ୍ଗୁଆ ଲୋକ ଥିନୁ ସେତେବେଲେ। ଆର୍ ଆମକେ ଦେଖ ନା ଗୋ ମାମୁଁ, ଆମର ଆଗକେ ଦେଖ ଆର୍ ଆମର ପଛକେ ଦେଖ। ମା, ଚରଣ ର। ଦୁଇ ପିଲାର ମା ବୋଲବା ଗୋ ମାମୁଁ। ଏଟା ଚରଣ ସଙ୍ଗେ ଅଛ ବୋଲି କହୁଛି ନା? କେଁ କରବ ଆର୍ ଶୁନବି, ପିଲା ଟୁକି ଦୁଇଟା ହେଲା କେ ଖଣ୍ଡେ ଝାକି ଖଣ୍ଡେ ନେ ଗୋ ମାମୁଁ। ଆର୍ କେନ୍ତା କେନ୍ତା? ମିଶ୍ର ଲୋ। ଆଜି ଗଲ ମାମୁଁ ଗୋ। ଆମର ମକର ଟିକେ କେନ୍ତା କେନ୍ତା କରି। ନାଇଁ, ନାଇଁ ରେ ବେଡ଼ି, ହେନ୍ତି ଲୋକ ନାଇଁ ସେ। କାଏଁ କାଏଁ ଟୁରୁ ପୁସୁ କଥା ନାଇଁ ହେବ ମାତ୍ର। ଭଗବାନ ନାଇଁ, ଦିନେ ଟୁରା ପିଲା କର। ସତେ ଗୋ। ମାମୁଁ ଗୋ। ଆଚ୍ଛା, କାଏଁ କଥା ଲାଗି ଆସିଛ କହ। ଆଜି ଗଲା ରାତି ମୁଇଁ ଦେଖିଛେ ସପନ। ଆଗୋ ନିତ କାନି କେରିଥିଲ କାନ ସପନ। ମଦନ ମୋହନ ମତେ କଲା ଏତେ ସିରି, କିଛି ନ ଜାଣିନ ଦୁର୍ବଳ ଲେଖେ ଯୋଡ଼ି କରି। ମଦନ ମୋହନ ମତେ କଲା ଏତେ ସିରି, କିଛି ନ ଜାଣିନ ଦୁର୍ବଳ ଲେଖେ ଯୋଡ଼ି କରି। ଏ ମୁଇଁ କରୁଛେ ତମକେ ଅର୍ଦଲି। କଥା ଗୁଟେ କହେମି ବୋଲି। ଆସିଅଛେ ତମର ଘର ବୁଲି। କଥା ଗୁଟେ କହେମି ବୋଲି, ମକର ହୋ ଆସିଅଛେ ତୁମର ବୁଲି। ଚଉଲ୍ ଲଗେଇଦେଲେ ଭାତ୍ ହେସି ନା ଗୋ? ଦେଖ ମା, ଡାଇରେକ୍ଟ ଖାଇ ଯାସି ନା ମରବା ଲୋକ। ଏ ହରିଆ ଦୁଇ ଥର କହି ଆସୁଛନ୍। ରାଧା କୃଷ୍ଣ ବେଲେ ପ୍ରତି ଉତ୍ତର ଚାଲବା କି ଦୂତୀ ଲଗେ କେନ୍ତା କରମି ପ୍ରଶ୍ନ ଉତ୍ତର କରମି? ଆରାମ ସେ ତ ଦୁଇ ଲୋକ ଭେଟ ଘାଟ ବେଲେ ଚାଲବା ନା। ମୁଇଁ କହମି ନା ହେଲା, ସୂର୍ଯ୍ୟଙ୍କର କଥା। ଆକ୍ଚୁଆଲି ହେ ସୂର୍ଯ୍ୟ ଲୁଚବାର କଥା, ହେଟା ସୂର୍ଯ୍ୟ ପୁରାଣ ତି ନାଇନ। ହେଟା ମାର୍କଣ୍ଡେୟ ପୁରାଣ ତି ଅଛେ। ଆଚ୍ଛା, ଆଚ୍ଛା। ମୁଇଁ ବୁଝେଇ କରି କହମି, ସବୁ କଥା ମୁଇଁ ଜାଣିଛେ, ବୁଝେଇ କରି କହମି। କିନ୍ତୁ ଇହାଦେ ଦୂତୀ ଆଉ ରାଧାଙ୍କର ଭେଟ ସାକ୍ଷାତ ସମୟ କଥା। କହ ରେ ମକର। ଏ ମକର, ହଁ। ତାହେଲେ ତମକେ କଥା ଗୁଟେ କହେମି ବୋଲୁଛେ କାଁ ମକର? ନାଇଁ ପୁରୁଛେ ଦମ୍। ତମେ ରିସମି ନାଇଁ ହେବ ବେଲେ କହେମି ନା ଗୋ। ମା, ମକର ସାଙ୍ଗେ କିଏ କେବେ ରିସମି ହେସି ଗୋ? ରିସମି ନାଇଁ ହୁଅନ୍ ମା। କହ। ଯେ ତମର ଘରେ କିଏ କିଏ ଅଛନ୍ କେଁ? ଏତେ ରାତି କିଏ ଥିବେ ଲୋ? ଯା, ତମର ନନୀ ଗୁଟେ ମରିଗଲା କେଁ? ଭୟ ଖାଇ ହେଲା କଥା କହେସ। ସିଗନ ନାଖି। ଯା, ତମର ନନୀ ମରିଗଲା ବେଲା କେରେ ମକର। ଇ ପରା ଲୋକ ପୁରା ନାନ୍ଦି ଦଉଥିଲେ ନା ଗୋ। କାଁ ବୋଲି କି? ରାଧାର ମକର ମରିଗଲା, ବନେ ହେଲା, ବନେ ହେଲା ବୋଲଛି। ହଁ ଭାଇ, ବୋଇଲେ ଆମର ନନ୍ଦ ଟିକେ ନେଇ ପଟନ ପଡ଼ାର ଲୋକ ସଙ୍ଗେ। ହେଥିର୍ ଲାଗି ହେନ୍ତା କହିଦେ। ହଁ, ମରିଗଲା ବେଲା କେରେ ମକର, କପଡ଼ା ହାତେ, ଟଙ୍କା 10ଟା, ଚଉଲ ଅଡ଼େ, ଆରେ ଇହା ବା ଆମ ବଏଲର ଗୁଟେ ଆଣିଛୁ। ନାଇଁ, ବାହାର କର। ହଗି ମୁତି ଦେବା। ଯେ ନାଇଁ ମରବାର, ହେନ୍ତା କହିଦେଇଥିବେ। ହେନ୍ତା ତୁମେ କାଁ କାମ ଲାଗି ଆସିଛ କହ? କହିଦେମା ଗୋ। ଏ ମା, କହିଦେ ମା, କଲେ କଲେ କରି କହିଦେ। ସତେ ଗୋ। ଏ ମା ଦୂତୀ କା ବଇଲେ ଶୁଣ ଗୋ ସହି, ଗୁପତର କଥାଟେ କହିବି ମୁହିଁ। ଏ ମା କଲେ କଲେ କହ, ମୋର୍ କାନ ତଲେ ଘାଏ କହ। ଏ ଭାଇ, କାଇ ଭଲ୍ କରି କହ। ଆଗୋ ମତେ ପେଶିଛନ୍ତି ନନ୍ଦ ନନ୍ଦନ। ଆର୍ ତୁମ ଠାରେ ତାଙ୍କର ବନୁଛି ମନ, ସତ୍ୟ ପୁରୁଷଙ୍କର ବର। ଆଗୋ ନନ୍ଦ ପୁଅ ସଙ୍ଗେ ବିହରିବ ରଙ୍ଗେ। ଚୋଲ ଗୁଟେ ଟିକି ହି ଦେବ ନାଇଁ ଗୋ। ଓଏ, ତମେ। ବେଶର୍ମି ଅଲାଜୁକ କେନ୍ ଲେଖେ କଥାବାର୍ତ୍ତା ହଉଛ ରେ ଭାଇ ଖାଇ। ଅଲାଜୁକ କେନ୍। ପୁଅ ଖାଇ, ଝି ଖାଇ, ହାତ ଗୋଡ଼ ଖାଇ। ମକର ସାଙ୍ଗ ଆସଲା ଯେ ଘର ଭିତରକେ ଢୁକେଇ ଦେଇ ଯେ ନହେଲା କଥା କହୁଛ ନାଇଁ? ମୁଇଁ କେଁ କେଁ ଖାଇ ବେଲେ ପୁରା ଚାଲି ଗେସି ନା ଗୋ ମାମୁ। ମୁଇଁ ନାଇଁ ଏରା ଚଣ୍ଡୀ। ମୁଇଁ ଟିକେ ଭାବି ଚିନ୍ତି କରି କହୁଛେ। ଆର୍ କାଁ କାଁ ବୋଲେ ହେ ପିଲା? ଆଗୋ ନନ୍ଦ ପୁଅ ସଙ୍ଗେ ଗୋ ବିହାର। ମେହେଜି କେତେ ରିସି ହଉଛେ। ଆଗୋ ନନ୍ଦ ପୁଅ ସଙ୍ଗେ ବିହରିବ ରଙ୍ଗେ ମକର ହୋ। ମକରେ ପୁଅ ଭାଗ୍ୟ ପିଲା ତୋର। ପିଲାର କିଛି କମି ନାଇଁ ନା, ପିଲା ତିନ୍ ମହଲା ବିଲ୍ଡିଂ ଗାଡ଼ିଛେ ନା ଗୋ। ଆରେ ଅଲାଜୁକିଆ, ବେଶର୍ମି, ଲାଜ ସରମ ନାଇଁ ତିରାଟା। ଯେନ୍ ଟିକେ ଲାଜ ନାଇଁ, ସରମ ନାଇଁ, ଇଜ୍ଜତ ନାଇଁ, ମହତ ନାଇଁ, କପଡ଼ା ନାଇଁ, ଲତା ନାଇଁ, ହେନ୍ତା କଥା ମାନେ ହେସି। ବେଶର୍ମି ଲେଖେ। ତୁମେ ଜାଣିଛ କି ନାଇଁ ମୋର ମକର ଗୁଟେ ବିବାହିତା ସ୍ତ୍ରୀ ବୋଲିକରି? ଆର୍ ମୁଇଁ ତ, ମୁଇଁ ସେ କେନ୍ତି ବିବାହ ହେଇଛେ ନେ ଗୋ। ତୁମେ କେତେଟା କରିଛ? ମୁଇଁ ତିନଟା ମୁନୁଷ କରିଛି। ଛି, ଛି, ଛି। କିରା ହେଇକରି ମରିଯିବ, କିରା ହେଇଯିବ। ହେ ଭଗବାନ, ହେ ଭଗବାନ ପ୍ରଭୁ, ଏ କିରା ଗୁଟେ ହେଲେ ତ ମୋର ମୁକ୍ତି ହେତା ବୋଧେ ନା ଗୋ ମାମୁ। ନାଇଁ ହେଲେ ବି ମୋର ପେଟେ ନାଇଁ ହେଲେ ବି ଭିତରେ ଭିତରେ ସୁଖ ଭୋଗ ଥିତା କି ନାଇଁ ଗୋ ମାମୁ। ଆଗୋ ରାଧିକା ବୋଇଲେ ବାଇକି ହେଲୁ, ଏ ପାପ ଚରିତ୍ର କାହୁଁ ଶିଖିଲୁ? ଏ ଅଲାଜୁକିଆ। ଆଗୋ ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା। ନିଜର ଭଞ୍ଜା ଲାଗସନ୍ ହେ ପିଲା। କେତେ କହଲା, ଛି, ତୋର ଜରପିଟା ଭଞ୍ଜା। ନିଜର। ତୋର ଚୁମା ଦିଆ ଭଞ୍ଜା। ନିଜର। ତୋର ସେକରା ଭଞ୍ଜା। ସେକରା ଭଞ୍ଜା। ଭଞ୍ଜା ବୋଲସି। ପ୍ରଭୁ ରାମ, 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 ରାମ। ବମ୍, ବମ୍, ନା ଗୋ ମାମୁ। କାମ କମାବ, କଞ୍ଜି ଆରୁ ମେହେନ୍ଦି ଆନବ। ଭାଞ୍ଜି। କୁକୁରା ଖାଇବ। ଗଞ୍ଜା, ଭଞ୍ଜା ବୋଲସି। ଆଗୋ ଶ୍ରୀକୃଷ୍ଣ ଅଟନ୍ତି ମୋର ମାନେ। ଆର୍ ତାଙ୍କର୍ ନାମେ କହି ନାଇଁ ପାଉ ଲଜ୍ଜା ଯେ ତୁ ଅଟେ ବଡ଼େ ସିଆନି। ଏ ମା ନ ଜାନି କୋଉଠି ଗୋ କହିଥିବେ ପୁଣି ଦୂତୀକେ ଗୋ। ମକର ସାଙ୍ଗ ବୋଲିକରି ମୁଇଁ ଦେଖ ଘରକେ ଢୁକେଇ ଦେଲି। ଯେ ଇ କଥା କହି ଆସିଛେ ରେ ଅଲାଜୁକିଆ, ବେଶର୍ମି। ହେ ପିଲାକେ ପରେ ମୁଇଁ ଭଞ୍ଜା ବଲସି। ଭଞ୍ଜା ବଲସେ ଯେ କାଁ ହେଲା ଦିନା ଗୋ? ଦୂତୀ ମୁଖେ ନ ମାଡ଼େ ଲାଜ। ଆଗ ଫେରି ଯ, ଫେରି ଯ, କହୁଛି ଆଜ। ଦୂତୀ ମୁଖେ ନ ମାଡ଼େ ଲାଜ। ପଲା ରେ ଏ ଦୂତୀ ବହୁ ତୁଇ ଅନୀତି। ପଲା ରେ ଏ ଦୂତୀ ବହୁ ତୁଇ ଅନୀତି। ମାନ୍ୟରେ ଭଣଜା ସେ ନନ୍ଦ ସୁତ। ଦୂତୀ ମୁଖେ ନ ମାଡ଼େ ଲାଜ। ଫେରି ଯ, ଫେରି ଯ, କହୁଛି ଆଜ ଗୋ, ଦୂତୀ ମୁଖେ ନ ମାଡ଼େ ଲାଜ। ତାଙ୍କ ପିତା ନନ୍ଦ ରାଜା ହେବେ ମୋର, ମାନ୍ୟରେ ଅଟେ ସଦର। ତାଙ୍କ ପିତା ନନ୍ଦ ରାଜା ହେବେ ମୋର, ମାନ୍ୟରେ ସେ ବଡ଼ ଭ୍ରାତ। ମାଇ ଭଣଜାରେ ବିରତି କାହିଁ ବା? ମାଇ ଭଣଜାରେ ବିରତି କାହିଁ ବା? ଗୋପେ କହିବେ ଦୁଚାରୁଣୀ ଆଜ। ଦୂତୀ ମୁଖେ ନ ମାଡ଼େ ଲାଜ। ଫେରି ଯା, ଫେରି ଯା, କହୁଛି ଆଜ। ଦୂତୀ ମୁଖେ ନ ମାଡ଼େ ଲାଜ। ଆଉ ଯିଏ କରେ ଅନ୍ୟ ପତି, ନାହିଁ ତାର ଭଲ ଗତି। ପତି ଥାଉ ଯେ ତିରି କରଇ ଅନ୍ୟ ପତି, ନାହିଁ ତାର ଭଲ ଗତି। ଯେ ମୁଇଁ ପତିନୁ ଅଲଗା ପତି କଲା ଦିନୁ ଭଲ କରି ଅଛେ। ଏ, ଗୁଟେ କଥା। ପଡ଼ି ଯାଉଥିନ୍ ନା। ଗୁଟେ କଥା ମନେ ରଖିଥ। ଆଜିକାଲି କଲି ଯୁଗରେ ନାରୀ ଜାତି ଆମେ ଜୁଆନ ଥାଉ ଥାଉ ବିଧବା ହେଇଯାଏସୁଁ। କାଏଁ ଯେ ବିଧବା ହେସୁଁ ଜାଣିଛ? ନିଜର ସ୍ୱାମୀ ଥାଉ ଥାଉ ସେ ସ୍ତ୍ରୀ ଯଦି ଅନ୍ୟ ପୁରୁଷ ସଙ୍ଗେ ସମ୍ପର୍କ ରଖବା, ସ୍ୱାମୀର ଆୟୁଷ ହାନି ହେସି। ହେ କଥା ଛାଡ଼, ଛାଡ଼, ମୁଇଁ ବନା ତିନଟା ମୁସ୍କର କରି। ଛନେକର ସୁଖ, ହେଟା କେବଳ ଛନେକର ସୁଖ। ଆଚ୍ଛା, ଆଚ୍ଛା, ଆଚ୍ଛା। ନିଜର ସ୍ୱାମୀକୁ ଜୀବନ ଥିବା ତ ନା, ନା, ଗୁଟେ ସ୍ତ୍ରୀ ଯଦି ମିଛ ଉପରେ ମିଛ କଥା କହି ପାରୁଛେ, ମିଛ ଉପରେ ମିଛ ଯଦି ଠକି ପାରୁଛେ, ସେନ୍ତା ସ୍ତ୍ରୀ ମାନେ ବିଧବା ହେବାର କାରଣ ହେସନ୍। ଆଚ୍ଛା, ଆଚ୍ଛା। ଅଲାଜୁକ ଜ୍ଞାନ। ଆଗୋ ସ୍ୱାମୀ ପତି ଥାଉ ଯେ କରେ ଅନ୍ୟ ପତି, ନାହିଁ ତାର ଭଲ ଗତି। ଶଙ୍ଖା ସିନ୍ଦୁରକୁ କଲଙ୍କ ଲାଗିବ, ଶଙ୍ଖା ସିନ୍ଦୁରକୁ କଲଙ୍କ ଲାଗିବ, ନ ସହିବେ ସେଇ ଧର୍ମରାଜ। ଦୂତୀ ମୁଖେ ନ ମାଗେ ଲାଜ। ଆଗୋ ଫେରି ଯା, ଫେରି ଯା, କହୁଛି ଆଜ, ଦୂତୀ ମୁଖେ ନ ମାଗେ ଲାଜ। ଏ ମକର। ଏ ହରିଆ କାଏଁ ବୋଲିଥିଲେ ଜାଣିଛ? କାଏଁ ବୋଲିଛେ? କହିଥିଲେ? ସୂର୍ଯ୍ୟର କଥା। ଆଚ୍ଛା, ଆଚ୍ଛା, ଆଚ୍ଛା। ସୂର୍ଯ୍ୟକେ କଲଙ୍କ ଲାଗିଥିଲା, ଏକ ମାସ ପର୍ଯ୍ୟନ୍ତ କାଏଁ ଯେ ଲୁଚିଥିଲେ, ଜାଣିଛ ତୁମେ? ବାବୁ ଏଲେ କହେବ ନା କେ ବୋଲଥିନି, ଭାଗତି ନା ବୋଲେ। ଲାଜ ଲାଗୁଛେ ତମକୁ? ଲାଜ ଲାଗୁଛେ ଇଛା। ଶୁଣୁ ତ, କଥା କଥାରେ କହି ଦଉଛେ। ତାହେଲେ କହ। ସମୟ ନାଇଁ ନ, 5 ବାଜିଲାନି। ହଁ, ହଁ। ଦକ୍ଷ ପ୍ରଜାପତି। ହଁ, ହ୍ୟାଲୋ। ତାଙ୍କର ଅନେକ ଝିଅ ଥିଲା। ହଁ। 27ଟା ଝିଅ। ହଁ। ଆଚ୍ଛା, ଆଚ୍ଛା, 27ଟା ଝିଅ ଥିଲେ। ଆଉ ବି ଅଧିକ ଥିଲା। କିନ୍ତୁ ଯିଏ କି ଚନ୍ଦ୍ରଦେବ, ଚନ୍ଦ୍ର କଥା କହିମି କି ସୂର୍ଯ୍ୟର କଥା? ଏ ମା, ସୂର୍ଯ୍ୟର କଥା କହିଦିଅ। ସୂର୍ଯ୍ୟର କଥା କହିଦିଅ, ସୂର୍ଯ୍ୟର କଥା କହିଦିଅ। ଆଚ୍ଛା, ସୂର୍ଯ୍ୟ। ମାମୁଁ। ରାଜା ନି ବୋଲବାର, ମାମୁଁ କୁହ। ବାବୁ ବସତେ। ସୂର୍ଯ୍ୟର କଥା ତ? ଦିନେ ସୂର୍ଯ୍ୟ ଏବଂ ଇନ୍ଦ୍ର ଆସିକରି ହଁ, ହଁ। ହନୁମାନଙ୍କର ଜେଜେମା। ଆଚ୍ଛା, ଆଚ୍ଛା, ଆଚ୍ଛା। ଅହଲ୍ୟା, ତ୍ରେତୟା ଯୁଗର କଥା। ଓ, ଆଚ୍ଛା, ତ୍ରେତୟା ଯୁଗର। ଅହଲ୍ୟା ନାରୀର ରୂପ ଯୌବନକୁ ଦେଖିକରି ହଁ, ହଁ। ତାଙ୍କର ସଙ୍ଗେ ରମଣ କରିଥିଲେ। ଆଚ୍ଛା, ଆଚ୍ଛା। ତ ଇ କଥା ଅହଲ୍ୟାଙ୍କର ସ୍ୱାମୀ ଗୌତମ ଋଷି ଜାଣି ପାଇଲେ। ହଁ। ଦେଖିଦେଲେ ଯେ ଗୌତମ ଋଷିଙ୍କର ଅବତାର ଧାରଣ କରିକି ସୂର୍ଯ୍ୟ ଆସିକି ରମଣ କରୁଛନ୍। କରିଛନ୍। କ୍ରୋଧରେ ଜର ଜର ହେଇଗଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ସୂର୍ଯ୍ୟଙ୍କୁ ଅଭିଶାପ ଦେଲେ। କେଁ ବୋଲିକରି ଅଭିଶାପ ଦେଲେ? ମୁଇଁ ଗୁଟେ ହଉଛେ ଶ୍ରେଷ୍ଠ ଋଷି। ଆଚ୍ଛା, ଆଚ୍ଛା। ମୋର୍ ପତ୍ନୀ ଅହଲ୍ୟା ରୂପ ଯୌବନ ସଙ୍ଗେ ଯେନ୍ ତୁମେ ଖେଲ ଖେଲିଛେ। ହଁ। ଯ ଅଭିଶାପ ଦଉଛେ, ମୋର୍ ଅଭିଶାପ କାରଣରୁ ସବୁ ଦିନ ପାଇଁ ତୁମର ଦେହରେ କଲଙ୍କ ଲାଗିଯିବା। ହଁ, ହଁ। ଇଟା ଗୁଟେ କଥା ଗଲା। ହଁ ଲୋ। ତାପରେ ସମୁଦ୍ର ମନ୍ଥନ କଲା ସମୟରେ ହଁ। ସୂର୍ଯ୍ୟ ଏବଂ ଚନ୍ଦ୍ର ଦେଖିଥିଲେ ରାହୁ ବୋଲିକରି ଜଣେ ରାକ୍ଷସ ଅମୃତ ଖାଇବାରଟା। ତ ସେ ସୂର୍ଯ୍ୟ ଏବଂ ଚନ୍ଦ୍ର କାରଣରୁ ରାହୁ ରାକ୍ଷସକୁ ଭଗବାନ ଗୋଳକ ବିହାରୀ ବିଷ୍ଣୁ ସୁଦର୍ଶନ ଚକ୍ରରେ ମାରିଥିଲେ। ହଁ, ହଁ। ତ ସେଇ ରାହୁ ସବୁଦିନ ଅମାବାସ୍ୟା ଦିନେ ସୂର୍ଯ୍ୟ ଏବଂ ଚନ୍ଦ୍ରକୁ ଗ୍ରାସ କରସି, ହଁ। ଖାଏସି। ସେଟାକେ ଚନ୍ଦ୍ର ଗ୍ରହଣ ଆଉ ସୂର୍ଯ୍ୟ ପରାଗ ବୋଲିକରି କୁହାଯାଏସି। ସେ ବନ୍ଧୁକୁ ଆମର କଳା ସାଂସ୍କୃତିକ ଅନୁଷ୍ଠାନ ତରଫରୁ ବିଶେଷ ବିଶେଷ ଧନ୍ୟବାଦ। ଜୟ ଜୟ କଳା। ଯ, ସେ ପିଲାଙ୍କୁ କହବ, ପିଲା ନିଜେ ମୋର ଘରକୁ ଆସ। ତମେ ନେଇ ଯାଅ। ନାଇଁ, ମୁଇଁ ନାଇଁ। ତମେ ଯାଇଥିଲେ ବନେ ହେଇଥିତା ନାଇଁ। କାଇଁ ବନେ ହେବାରେ? ଅଲାଜୁକି। ଯ, ତୁଇ ଗୁଟେ ପେଚକେ ଯାଉଛୁ। ଶୁନ, ତମେ ନେଇ ହେନ୍ତା ନେଇ ଯାଅ ବେଲେ ଟଙ୍କା 10ଟା ଯିବ କେଁ? ନାଇଁ, ନାଇଁ। ଏତେ ମା ଭଉଣୀ ମାନେ ଉଠୁଛନ୍ ନା, ଯ ସେ ପିଲାକେ କହବ। କେନ୍ତା କରମା ମାମୁ? କରୁଛି ମୁଇଁ, ଆମ ବାଲା ସଜନୀ ମାନିଲ ନାହିଁ। ଏ ମା, ଶୁଣି ରାଧିକା ନ ଦେଲେ ଉତ୍ତର, ଗଲା ବାଟେ ତତେ ମାରୁହା ପର ମାଗିଛି ବେ ବୁଢ଼ା। ବାବୁ ଗୋ, କେତେ ବେହିନୀ ମାନ। ଇ ବୋଲ ରାତି ବସି କରି ତୁମର ଘରକେ ପଲେଇ ଯହନ। ହଇ ଗୋ ସୁରପିଲା ଶ୍ୟାମ ଘନ, ତୋ ଠାନେ ନାଇଁ ନ ମନ। ଏ ଲୋକ୍, ଉଠି ଦିଅ ଗୋ, ଦେଢ଼ ଶଶୁର। ଭୁଲ କି ହଉଛେ ଦେଢ଼ ଶଶୁର, ନାଇଁ କରନ ହଟ, ସେ ପିଲା ପେଲଛି, ନାଇଁ ନ ଭେଟ। ଏ ସୁରପିଲା। ମନ। ହଏ ଗୋ ସୁରପିଲା ଶ୍ୟାମ ଘନ, ତୋ ଠାନେ ନାଇଁ ନ। ଏ, ହରି କରି ଦେ। ହଏ ଗୋ ସୁରପିଲା ଶ୍ୟାମ ଘନ, ତୋ ଠାନେ ନାଇଁ ନ। ଗାନା ଶୁନି। ଆମର ଗାଁ ଲୋକ୍ ଜାନଲେ ମତେ କେତେ କରବେ ମାନ। ପରା ଲୋକ୍ ଜାନଲେ ମତେ କେତେ କରବେ ମାନ। ୟାଦ ଗୋ ସୁରପିଲା, ତୋ ଠାନେ ନାଇଁ ନ ମନ। ହଏ ଗୋ ସୁରପିଲା ଶ୍ୟାମ ଘନ, ତୋ ଠାନେ ନାଇଁ ନ। ବାବୁ ଗୋ। ମାଇ ଗୋ। ଆଗୋ କୃଷ୍ଣଚନ୍ଦ୍ର ବୋଲି କରି ଆମକୁ ତୁମେ ଠକୁଅଛ। ନାଇଁ ଠକବାର୍, ନାଇଁ ଠକବାର୍। ଠକୁଛ। ନାଇଁ ଠକବାର୍। ଆଗୋ ରସ ପଞ୍ଚକର କଥା ଗୋ କାଇଁ ଯେ ନାଇଁ କହୁଛ? ହେ କୃଷ୍ଣଚନ୍ଦ୍ର ବୋଲି କରି ଆମକୁ ତୁମେ ଠକୁଅଛ। ନାଇଁ ଠକବାର୍ ଗୋ। ହିରୋ। ରସ ପଞ୍ଚକ। ହି ରସ ପଞ୍ଚକର କଥା ଗୋ କାଏଁ ଯେ ନାଇଁ କହ। କେନ୍ତା ଅଛେ ଗୋ ବାପା? ଝାରମୁଡ଼ାରୁ ଆସିଛନ୍ ଆମର ବୟୋଜ୍ୟେଷ୍ଠ ବାପା। ସିନ୍ଦୁରର କଥା ବି କହେମା, ଆଗ ପିଲାକେ କଥାଟେ ପଚରାସି। କହବାର୍ ପଡ଼ବା ସବୁ କଥା। ଇ କହ ଜଲଦି ରଙ୍ଗ ହଳଦୀ, ଜନ ଯିବା ଟନ ମନ। ଇ କହ ଜଲଦି ରଙ୍ଗ ହଳଦୀ, ଜନ ଯିବା ଟନ ମନ। ହଏ କତରୁ ପିଲା ଶ୍ୟାମ ଘନ, ତୋଠାନେ ନାଇଁ ନ। ଅଛେ ଗୋ। ବସ୍। ଅଛେ। ସୁରୁ ପିଲା ଶ୍ୟାମ ଘନ, ତୋଠାନେ ନାଇଁ ନ। अरे द्वारपालो कन्हैया से कह दो, इधर से सुदामा गरीब गया है। ହଇ କି ବାପ ଧନ କଲା କାହ୍ନୁ। ହଇ କି ରାଧା ମାଇ ଛୁମୁଲ ନା। ରସ ପଞ୍ଚକର। ମହାବୀର ନାମରେ 200 ଟଙ୍କା ପ୍ରଦାନ କଲେ। ସେଇ ରାଧାକୃଷ୍ଣ, ସେହି ମା ଜଗଜ୍ଜନନୀ ଦୁର୍ଗତି ନାଶିନୀ ମା ଦୁର୍ଗା ଛତ୍ର ଆଡ଼ିକୁ ରଖିଥାନ୍ତୁ ଏକବାର। ଧନ୍ୟବାଦ। ଧନ୍ୟବାଦ। ତମେ ବି ଅଏନ ଦିଶୁଛ। ସେଇ ବାଳକ ଅଙ୍ଗରୁ ଅଷ୍ଟରୋଗୀ 64 ବ୍ୟାଧି ସବୁ ଖଣ୍ଡନ କରନ୍ତୁ ଏକବାର। ହରି ବୋଲ। ତ ରସ ଆମର ଯେନ୍ତା ଭାଗବତ ଚାରି ଅକ୍ଷର ଅଛି। ଆଚ୍ଛା, ଆଚ୍ଛା। ରସ ପଞ୍ଚକ ବୋଲିକରି ପାଞ୍ଚଟା ଅକ୍ଷର। ଅକ୍ଷର ଅଛି। ଭାଗବତରେ ଯେନ୍ତା ତତ୍ତ୍ୱ ବୁଝା ଯାଏସି। ହଁ, ହଁ। ଠିକ୍ ସେନ୍ତା ରସ ପଞ୍ଚକ ପାଞ୍ଚଟା ଅକ୍ଷର ମକେ ଗୁଟେ ଗୁଟେ ଅକ୍ଷରରେ କାଁ କାଣା ହେଇଥିଲା ଯେ ରସ ପଞ୍ଚକ ବୋଲିକରି ପାଞ୍ଚଟା ଅକ୍ଷର ଦଣ୍ଡରେ ଆସଲା। ଆଚ୍ଛା। ହଁ, ହଁ। ସେ କଥା ଟିକେ ମତେ ବୁଝାଅ, ତାପରେ ବିଶ୍ୱାସ କରମୁ ଯେ କୃଷ୍ଣ ଆମ ଘରକୁ ଆସିଛନ୍ ବୋଲି। ଇଟା ତ ଆମର ଆଇ କହିଲେ ଗୋ, ରସବତୀ ଗାନା ଟିକେ ଗାଇଦେବୁ ରେ ବାବୁ। କେନେ ତମର ଆଇ? ହଁ, ହଁ, ମୋର ଆଇ କହିଲେ ରସବତୀ ତାଙ୍କର ନାଁ ବି ରସବତୀ କି ନି? ଯେ ମାଇ ଗୋ, ଇରିସ କେ ଗାନା सुनेगा? सुनाएगा? ରସ ପଞ୍ଚକ सुनेगा? ହଁ, ସୁନାନେ ତ। ରସବତୀ ଗୋ ମାଇ ରଖିଛୁ ଯୌବନ ସଞ୍ଚି, ରସବତୀ ଗୋ ମାଇ ରଖିଛୁ ଯୌବନ ସଞ୍ଚି। ମାଇ ଗୋ, ଆଗୋ ସଞ୍ଚି ରଖିଥିଲା ଧନ ପିଟାଇ ମୁଁ ନେବି କୁଞ୍ଚି, ସଞ୍ଚି ରଖିଥିଲା ଧନ ପିଟାଇ ମୁଁ ନେବି କୁଞ୍ଚି, ରସବତୀ ଗୋ ମାଇ ରଖିଛୁ ଯୌବନ ସଞ୍ଚି, ରସବତୀ ଗୋ ମାଇ ରଖିଛୁ ଯୌବନ ସଞ୍ଚି। ରସବତୀ ଗୋ ରଖିଛୁ ଯୌବନ ସଞ୍ଚି। ବୋଇଲେ ଆମେ ଯୌବନ ରଖମୁ, ନେଇ ରଖମୁ, ସେଟା ଆମର ବୀରାମାଲ କି ରାଜକୀର୍ତ୍ତନ ବରିହା। ବୋଲ ବରିହା ପରିବାରଙ୍କର ମଙ୍ଗଳ ହଉ ବୋଲ ଦେଖବାର। ହରି ବୋଲ। ମା ରଣଖଣ୍ଡା ଦକ୍ଷିଣ କାଳୀ ସଦର ଠାକୁର ଦେଖବାର। ହରି ବୋଲ। ମାଇ ଗୋ, ଯେତେ ଧନ ତମେ ଯୌବନର ସଞ୍ଚି କରି ନାଇଁ ରଖିଛ ସୁନା, ହଁ। ସବୁ ତାଲା କୁଞ୍ଚି ଫିଟେଇ କରି ସବୁ ଧନ ବୋହି ନେମି ଗୋ ମାଇ। ଆମର ଛୁଆ ପିଲା ହେଲାନ, ଆମର ଧନକେ ନେଲେ କି ଯୌବନକେ ନେଲେ କାଁ କରବ ହେ? ଇଟା ହେଲା ପ୍ରଥମ ଗଲା ର। ଇହାଦେ ଆସଲା ସ। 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 ଆଗୋ ସ୍ୱର୍ଣ୍ଣ ଚମ୍ପା ଗୁନ୍ଥିଥିଲି ଗୋ ମାଇ ଗୋ, ସେଇମତି ଆସିବ ବୋଲି। ଆସିବତି, ଆସିବ। ସରିଗଲା ସେଇ ବାପା, ତୁ ମତେ ଦେଲୁ ମୁରୁଛି। ରସବତୀ ଗୋ ମାଇ ରଖିଛୁ ଯୌବନ ସଞ୍ଚି। ରସବତୀ ଗୋ ମାଇ ରଖିଛୁ ଯୌବନ। ଏଇ ବାଳକ ଅଙ୍ଗରୁ ଅଷ୍ଟ ରୋଗୀ 64 ବ୍ୟାଧି ସବୁ ଖଣ୍ଡନ କରନ୍ତୁ, ବୋଲ ଆନନ୍ଦ ଏକବାର। ତାର ସଙ୍ଗେ ଆୟୁଷ ଦେବୀ 120 ବର୍ଷ ପରମାୟୁ କରନ୍ତୁ ଏକବାର। ମା ସରସ୍ୱତୀ ବିଦ୍ୟା ପ୍ରଦାନ କରନ୍ତୁ, ବୋଲ ଆନନ୍ଦ ଏକବାର। ଆସନ୍ତୁ ରାଜବହୁ ଲକ୍ଷ୍ମୀ ସକଳ ଆର ସିଦ୍ଧି ଆର ବାଶ୍ଚରଣମ୍ ଦୁଷ୍ଟ ବିନାଶ ହେତୁ ହରି ଦଦ୍ୟ ଗୋବିନ୍ଦಂ ଚରଣାରବିନ୍ଦମ୍। ବୋଲ ଜୟ ଜଗନ୍ନାଥ ସ୍ୱାମୀ କି ଜୟ। ଆନି ଆସ ବାଲକ। ଆସ, ବାବୁକେ ନେବ ଆସ, ବାବୁକେ ନେବ ଆସ। ଆମର ହେମସାଗର ବରିହା ଆଜ୍ଞା ସମସ୍ତଙ୍କୁ କେତେ ଗୋଟି ଭାରତ ମୁଦ୍ରା ପ୍ରଦାନ କରିଛନ୍। ତାଙ୍କ ଅଙ୍ଗରୁ 64 ବ୍ୟାଧି ରୋଗ ପାପ ଖଣ୍ଡନ ହେଇ ତାଙ୍କ ପରିବାରଙ୍କର ମଙ୍ଗଳ ହଉ ବୋଲନ୍ତି। ସତା ବି ହରି ବୋଲ। ମାଇ ଗୋ, ତୁମେ ଆସବ ବୋଲି ସ୍ୱର୍ଣ୍ଣ ଚମ୍ପାର ମାଲି ଗୁନ୍ଥିଥିନି, ହେଲେ ତୁମେ ମତେ ନିରାଶ କରିଦେଲ ଗୋ ମାଇ। ଆଚ୍ଛା, ଆଚ୍ଛା। ବୋଇଲେ ମୁଇଁ ଦୂତୀକେ କହିଥିଲି ଯେ ବାବୁ ଆମ ଘରକେ ଆସବେ ବୋଲିକରି। ହଏ, ହଏ। ତୁମେ ସେ ଆଶରେ ରହିଗଲ ଆର୍ ମୋର୍ ଲାଗି ସ୍ୱର୍ଣ୍ଣ ଚମ୍ପା ଗୁନ୍ଥିଥିଲ। ହଏ ଗୋ ମାଇ। ର ଗଲା ସ ଗଲା। ଆସ କରେ ଲୁଲି। ଏବେ ଆସିଗଲା। ଆର୍ ଥୁତନା ପଢ଼େ ଚୁଲି। ଆଗୋ ପତ୍ନୀ ଯୋଗୁ ସେନାପତି ଗୋ, ଆଗୋ ପତି ଯୋଗୁ ସେନାପତି ଗୋ, ମାଇ ଗୋ ପର କଲୁ ରସବତୀ, ଧନ ଗୋ ପର କଲୁ ରସବତୀ। ଯାହାର ପତି ନାହିଁ ରାଧେ, ତାହାର ଗତି ନାହିଁ। ମୋର ତ ପତି ବି ଯାହାର ସ୍ତ୍ରୀ ନାହିଁ, ତାହାର ଶ୍ରୀ ନାହିଁ। ମୁଁ ତୁମର ପତି, ବିଶ୍ୱାସ କର। ବାଲିକା ଦେଖ। ଆଚ୍ଛା, ଆଚ୍ଛା, ଗୀତାଞ୍ଜଳି। ଏ ନନୀ ନୁ ଶିଖ ଗୋ ପିଲା, ତୁମେ ଜାଣିଛ ମତେ ମାଇ କହେସ ବୋଲି କରି? ହଁ, ହଁ। ମୋର ତ ପତି ଅଛନ୍। ଇ ଗୀତାଞ୍ଜଳି ବାଳିକା ସମ୍ମାନ ରକ୍ଷା କରି କରି 50 ଟଙ୍କା ପ୍ରଦାନ କରିଛନ୍ତି। ସେଇ ବାଳିକାର ଦୁଃଖ ଯାଇ ସୁଖ ପ୍ରାପ୍ତ ହଉ, ବୋଲ ଆନନ୍ଦେ କବା। ହରି ହରି ବୋଲ, ହରି ବୋଲ। ମାଇ ଗୋ, ଆଗୋ ପଛନ୍ତେ ଜାଣିବୁ ଏଠି ପଡ଼ିବ କେଉଁ ବିପତ୍ତି। ରସବତୀ ଗୋ ମାଇ, ରସବତୀ ଗୋ ଧନ, ରସବତୀ ଗୋ ସୁନା, ରଖିଛୁ ଯୌବନ ସଞ୍ଚି, ରଖିଛୁ ଯୌବନ ସଞ୍ଚି। ହଇ କି ରାଧା ମାଇ। ର, ସ, ପ। ଏବେ ଆସିଗଲା ଚ। ଚ ଅକ୍ଷରେ କାଣା ହେଲା? ଆଗୋ ଚରୁ ଅନ୍ନରୁ ମୁଁ ଜାତ ଗୋ। ଆହା। ମାଇ ଗୋ, ଚକ୍ର ଘୁରୁଛି ସଙ୍ଗାତ। ଆହା, ଚକ୍ର ଘୁରୁଛି ସଙ୍ଗାତ। ଚକ୍ରରେ ଚକ୍ର ଘୁରୁଛି ପୁରାଣରେ ରହିଅଛି। ଚକ୍ରରେ ଚକ୍ର ଘୁରୁଛି ପୁରାଣରେ ରହିଅଛି। ରସବତୀ ଗୋ ମାଇ ରଖିଛୁ ଯୌବନ ସଞ୍ଚି। ରସବତୀ ଗୋ ମାଇ ରଖିଛୁ ଯୌବନ ସଞ୍ଚି। ମାଇ ଗୋ, ତ୍ରେତୟା ଯୁଗ ମୁଁ ଚରୁ ଅନ୍ନରୁ ଜନ୍ମ ହେଲି। ଆଉ ଜ୍ୟୋତ୍ସ୍ନା ବାଳିକା ଅଙ୍ଗରୁ 64 ବ୍ୟାଧି ରୋଗ ପାପ ଖଣ୍ଡନ ହୋଳମ୍ ଦେଖ ବାର। ହରି ବୋଲ। ଗଣେଶ, ସରସ୍ୱତୀ, ହନୁମାନ, ଆଚ୍ଛା, ଆଚ୍ଛା। ବଲ ବୁଦ୍ଧି ବିଦ୍ୟାରେ ପ୍ରବୀଣ କରନ୍ତୁ ବୋଲମ୍ ଦେଖ ବାର। ହରି ବୋଲ। ପ୍ରେମ ସେ କହ ବାର। ହରି ବୋଲ। ଚରୁ ଅନ୍ନରୁ ଜାତ ବେଲେ ଯେ କେନ ତମେ ଚରୁ ଅନ୍ନରୁ ଜାତ ହେଇଥିଲ? ତ୍ରେତୟା ଯୁଗେ ଗୋ ମାଇ, ହଁ। ଯେତେବେଲେ ଋଷ୍ୟଶୃଙ୍ଗ ଋଷି ଆସିକରି ନିଜ ବ୍ରହ୍ମର ଚରୁ ଅନ୍ନ କୌଶଲ୍ୟା, କୈକେୟୀ ଆଉ ସୁମିତ୍ରାକୁ ଦେଇଥିଲେ, ତ କୌଶଲ୍ୟାଙ୍କର ଗର୍ଭରୁ ରାମ ରୂପେ ଜନ୍ମ ହେଇଥିଲେ। ବେଲେ ତୁମେ ଦଶରଥର ବ୍ରହ୍ମରୁ ଜନ୍ମ ନାଇଁ ହେବା? ନା, ନା। ଦଶରଥ ତମର ଅରିଜିନାଲ ବାପା ନାଇଁ ସେ? ନା, ନା। ଜର୍ସି ଛୁଆ। ମାଇ ଗୋ, ତାପରେ ଆସିଗଲା କଲି ଯୁଗ। ଇହାଦେ ଆସିଗଲା କଲି। ହଁ, ମାନେ କ। ଆଚ୍ଛା, ଆଚ୍ଛା, ଆଚ୍ଛା। ରସ ପଞ୍ଚକ। କ। ଆଗ କହନ୍ତି କଳା କହ୍ନାଇ ରସ ପଞ୍ଚକ ବୁଝାଇ। ରସ ପଞ୍ଚକ ବୁଝାଇ। ଆଗ ରାଧିକା ହୋଇଲା ବାଇ ପିନ୍ଧି ଆଉ ନାହିଁ କିଛି। ରାଧିକା ହୋଇଲା ବାଇ ଚିନ୍ତା ଆଉ ନାହିଁ କିଛି। ରସବତୀ ଗୋ ମାଇ ରଖିଛୁ ଯୌବନ ସଞ୍ଚି। ରସବତୀ ଗୋ ମାଇ ରଖିଛୁ ଯୌବନ। ମାଇ ଗୋ ମାଇ। ଆମର ଆଡ଼େ ହେନ୍ତି ନାଇଁ ଗୋ ବୁଆ। ମାଇ ଗୋ, କାଏଁ ଯେ ଗାଡ଼ି ଲଗେଇ ଦଉଛ ଗୋ ମାଇ? କାଏଁ ସେ ଆମର ପଛକେ ପଛକେ ଆଏସୁ? ମୁଇଁ ତୁମର ଭଞ୍ଜା ଗୋ ମାଇ, ମତେ ଘରକେ ନିଅ। ନାଇଁ, ତୁମେ ଯାଅ। ଚାହା ଟିକେ ଗରମ ଗରମ ଦିଅ ଗୋ। ତୁମେ ଅତି ଶୀଘ୍ର ତୁମର ଘରକେ ଯାଅ, ତୁମର ମା ବେଲେ ଆମେ ଭୋକେ ଶୋଷେ ଯଶୋଦା ଖୋଜୁଥିବେ। ବାବୁ ସଖା, ଆମେ ଖେଲି ଖେଲି କରି ପଲେଇ ଆସ୍ନୁ ଗୋ। ହଏ, ହଏ। ମାଇ ଘର ବାଟ ବୁଲାକେ ଖେଲତେ। ବାବୁ ଦିଆକେ ବଲସନ୍ ଦିଆ, ଅଦିଆକେ ବଲସନ୍ ଟେଟ୍ ଦିଆ। ହଁ। ମାଇ ଘରକେ ଆମେ ଗୁଟେ ପ୍ରଶ୍ନ ପଚାର। ମତେ। ରାଧା ମାଇ ଗୋ, ଧନ ଗୋ, କାହା ସିନ୍ଦୁରା ଜନମ ମୋ ଜାନି ଦେ, ସୁନା ଗୋ, କାହା ସିନ୍ଦୁର ଜନମ, କେଉଁଠାରୁ ସିନ୍ଦୁର ହେଲା ଜନମ, କାହାଠାରୁ ସିନ୍ଦୁର ହେଲା ଜନମ? ରାଧା ମାଇ ଗୋ, ଏ କଥା କହ ବହନ। ସିନ୍ଦୁର। ରାଧା ମାଇ ଗୋ, ଏ ମାଇ ଗୋ, ମାଇ, ସିନ୍ଦୁର କେନ୍ଠାରୁ ଜନ୍ମ ହେଲା? ପ୍ରକୃତରେ ଲାଲ ବର୍ଣ୍ଣ କେନ୍ତା ହେଲା? ଆଉ କେତେ ଜାଗାରେ ମା ମାନେ, ବିବାହିତା ମା ମାନେ ଧାରଣ କରବାର କଥା, ଲଗାବାର କଥା? କେନ୍ ଜାଗାରେ ଲଗାଲେ କାଏଁ ପୁଣ୍ୟ ଫଳ ମିଲସି? କେନ୍ ସମିଆକେ ଲଗାବାଟା? ଆଚ୍ଛା, ଆଚ୍ଛା। ସିନ୍ଦୁର କେନ୍ନୁ ଜନ୍ମ ହେଲା? ଇ କଥା ଟିକେ କହ। ଆଉ ସିନ୍ଦୁର ମୁଁ ନାଇବିନି। କହିଦିଅ ତା ଜନ୍ମ ମୋର ମାଇବ। ଆଉ କଜଳ ମୁଁ ନାଇବିନି। କଣ ପାଇଁ? ଆଖି ଫୁଟି ଯାଉ, ଆଖି ଫୁଟି ଯାଉ। ଆହା। ଯେବେ ତୋ ସାଥିରେ ରହିଲିନି ଥରେ, ଯେବେ ତୋ ସାଥିରେ ରହିଲିନି ଥରେ, କାଲିଆ ରେ। ଆଉ କଜଳ ମୁଁ ନାଇବିନି, ଆଖି ଫୁଟି ଯାଉ। ଆଉ ସିନ୍ଦୁର ମୁଁ ନାଇବିନି, ଆଖି ଫୁଟି ଯାଉ। ଇଆ ଆମର କଲା ବଦନ, ଇଆ ଆମର କଲା ବଦନ, ଇ ମୋର ମଥାର ସିନ୍ଦୁର କହୁଛେ ଶୁନ ଗୋ, କଲା କାନ କଲା ବଦନ। ମଥାର ସିନ୍ଦୁର କହୁଛେ ଶୁନ ଗୋ, କଲା କାନ କଲା ବଦନ। ଶୁଣୁଥ ଗୋ ବୀଣା। ହଁ। ଆଗୋ ଆଦି ରଜରୁ ତ ଜାତ ଗୋ, ବାବୁ ସିନ୍ଦୁର ବୋଲି ଶୁଣତ। ଯେତେବେଲେ ଓହୋ। ସୃଷ୍ଟିଟା ଶୂନ୍ୟମୟ ଥିଲା। ଶୂନ୍ୟମୟ ଥିଲା। ପାଣି, ପବନ, କୀଟ, ପତଙ୍ଗ, ଜୀବ, ପରମ ପୃଥିବୀରେ କିଏ ଜନ୍ମ ନେଇଥାଏ। ହଁ, ହଁ। ସେଇ ସମୟରେ ସର୍ବପ୍ରଥମେ ଆଦି ଏବଂ ଅନାଦି ଜନ୍ମ। ହଁ, ହଁ। ଆଦି ହେଲେ ଯେ ମାତା। ମାତା। ଅନାଦି ହେଲେ ଯେ ପିତା। ପିତା। ଆଦି ମାତା ଜନ୍ମ ହେଇକରି ଆଦି ମାତା ରଜବତୀ ହେଲେ। ହଁ, ହଁ। ତାଙ୍କର ରଜ ଯେତେବେଲେ ବସୁଧାରେ ପଡ଼ିକରି ଶୁଖି ଯାଇଛି, ସେ ଆଦି ମାତାଙ୍କର ରଜରୁ ସିନ୍ଦୁରଟା ଜନ୍ମ। ଜନ୍ମ ହେଲା। ଆଦି ମାତାଙ୍କର ରଜ ଯେନ୍ତା ଲାଲ ବର୍ଣ୍ଣ, ହଁ। ସେଥିପାଇଁ ସିନ୍ଦୁର ମଧ୍ୟ ଲାଲ ବର୍ଣ୍ଣ। ହଁ, ହଁ। ସେଇ ଶମ୍ଭୁ ବାଳକ କଳାରେ ସମ୍ମାନ ରକ୍ଷା କରି କରି 100 ଟଙ୍କା ପ୍ରଦାନ କରିଛନ୍ତି। ସେ ଆଦି ଅନାଦି ସେଇ ପ୍ରଭୁ ନାରାୟଣ ସଦା ସର୍ବଦା ସେ ବାଳକର ମଙ୍ଗଳମୟ କରନ୍ତୁ ଏକବାର। ହରି ବୋଲ। ଆଗୋ ଆଦି ରଜରୁ ତ ଜାତ ଗୋ, ବାବୁ ସିନ୍ଦୁର ବୋଲି ଶୁଣତ। ବ୍ରାହ୍ମଣ ଦେଲେ ଗୋ ମୋର ବାସୁତ। ବ୍ରାହ୍ମଣ ଦେଲେ ଗୋ ମୋର ବାସୁତ। ଓହୋ, ପଏତା ପିନ୍ଧି। ହଁ, ଇ ସବୁ ଅଳଙ୍କାର ତୁମେ ମୋର କର ମଦନ। କି ତୁମେ ଫେରିଯ ତୁମ ସଦନ ମୋର ମନମୋହନ। ଗନ୍ଧି ଯାଉଛେ ତମର ଟୁଣ୍ ଚୁମ୍‌କେ ଯାଇ ନାଇଁ ହେବାର୍। ନରସିଂହନାଥଟା। ହଁ, ହଁ, ନରସିଂହନାଥ, ନରସିଂହନାଥ, ନରସିଂହନାଥ। ହେ ପ୍ରଭୁ ନରସିଂହ ମହାତ୍ମା। ବୋଲ ବୋଲ ନରସିଂହ ମହାତ୍ମା ଜୟ, ବୋଲ ବୋଲ ମାଜାରି କେଶରୀ କି ଜୟ। ହଁ, ସାର୍। ତ ମାଇ ଗୋ, ସିନ୍ଦୁର ସିନା ଆଦି ମାତାଙ୍କର ରଜରୁ ଜନ୍ମ ହେଲା, ଯେ ଲାଲ ବର୍ଣ୍ଣ ବି ହେଲା, ଯେ ମାଇ ଗୋ, ଯେ ପ୍ରକୃତରେ ବିବାହିତା ମା ମାନେ କେତେ ଜାଗାରେ ଲଗାବାର କଥା, ହଁ। ସିନ୍ଦୁର ଲଗାବାର ନିୟମ ବି ଥିବା, ସେ କଥା କହ। ବସ, ବସ। ବରଗଡ଼ର ଲାଲ ଘୋଡ଼ା ପିଲେ ହେବୁ ଢେଣା ମୁଡ଼ା। ଦୁଲୁ ଦୁଲୁ, ଦୁଲୁ ଦୁଲୁ, ଦୁଲୁ ଦୁଲୁ ଦୁଲୁକୁଛେ ଛାତି ରେ ନାତି, ପିଇଦେଲେ ପାଟନାଗଡ଼ର ହାତୀ। ଦୁଲୁ ଦୁଲୁ ଦୁଲୁକୁଛେ ଛାତି ରେ ନାତି, ପିଇଦେଲେ ପାଟନାଗଡ଼ର ହାତୀ। ଶୁଣ ତ ଆଗ ସିନ୍ଦୁରର କଥା। ମା ମାନେ, ସିନ୍ଦୁର ସିନା ଆଦିମାତାଙ୍କର ରଜରୁ ଜନ୍ମ ହେଲା। ବାଦୁଡ଼ିର ପୁଇଂ। କିନ୍ତୁ ଆଜିକାଲି ମା ମାନେ, ହଁ, କେନ୍ ମା ମାନେ ମାଚିସ୍ ଖାଡ଼ିରେ ଲଗଉଛନ୍, ହଁ, କେନ୍ ମା ମାନେ ବାଢ଼ୁନ୍ ଖୁଟିରେ ଲଗଉଛନ୍, ହଁ, ହଁ। କେନ୍ ମା ମାନେ ଖିଲା ଗୁଟେ ଗୁଟେ ରଖିଛନ୍। ହଁ। ଖିଲା ଏନ୍ତା ଟିପି ଆଡ଼େ ଗୋଲ ଥିସି କି? ହଏ ଗୋ। ସିନ୍ଦୁରକେ ଆନସନ୍, ଆଉ ଏନ୍ତା କିନ୍ଦ୍ରାସନ୍ ଯେ ଗୋଲ ହେବା ବୋଲି। ହଁ, ହଁ। ହେଟା ବେନିୟମ। ହଏ ଗୋ। ହଁ, ସିନ୍ଦୁରର ଶାସ୍ତ୍ରରେ କବି ପ୍ରମାଣ ଦେଲେ। ଏ ମା, କ୍ୟା ବୋଲି କରି ପ୍ରମାଣ ଇ ଆମର ପାଞ୍ଚଟା ଆଙ୍ଗୁଠି ହଉଛି ପଞ୍ଚ ପାଣ୍ଡବ। ପଞ୍ଚ ପାଣ୍ଡବ। ପଞ୍ଚ ପାଣ୍ଡବ ଭିତରୁ ଶ୍ରେଷ୍ଠ ହେଲେ ନକୁଲ। ହଏ ଗୋ। ଇ କନିଷ୍ଠ ଆଙ୍ଗୁରେ ସିନ୍ଦୁରକେ ଧାରଣ କରବାର। ହଁ, ଇ ଆଙ୍ଗୁଠି ଲଗାବାର କଥା ବୋଲ ତ। ସିନ୍ଦୁରକେ ଧାରଣ କରବାର ଆଗରୁ ଗୋ ବାବୁ। କେତେଟା ନିୟମ ଅଛି? ମୁଇଁ ଖୁବ୍ ନାଇଁ ଜାନଲେ ବି ପାଞ୍ଚଟା ନିୟମ ତମକୁ। ହଁ, ହଁ। ପୂର୍ବ ଦିଗକେ ଚାହିଁକରି ସିନ୍ଦୁରକେ ଧାରଣ କରବାର। ହଁ, ହଁ। ପୂର୍ବ ଦିଗକେ ଚାହିଁକରି ସିନ୍ଦୁରକେ ଲଗାବାର କଥା। ସେଟା ମଙ୍ଗଳ ହେସି। ହଁ। ଦୁଇ ନମ୍ବରରେ ସିନ୍ଦୁର କାହାଠାନୁ ଉଧାରି ଆଣିକରି ଲଗାବାର। ହଁ, ହଁ। ତିନ୍ ନମ୍ବରରେ ଆମେ ଯେତେବେଲେ ଗାଧି ଯିମା, ବାଲଟା ଓଦା ଥିଲା ସମୟରେ ଆମେ ସିନ୍ଦୁରକେ ଧାରଣ କଲେ ସେଟା ଅମଙ୍ଗଳ। ଅମଙ୍ଗଳ ହେସି। ଓ ଗାଁ ଯିବାର ଥିଲେ ହରବରେ ଲଗେଇ ଦେଇକରି ଭାଗି ଯାସୁ। ବାଲଟା ଶୁଖବା, ତାପରେ ସିନ୍ଦୁର ଧାରଣ କରାଯିବ। ହଁ, ହଁ। ଚାର୍ ନମ୍ବରରେ, ହଁ। ଆମେ ଯେତେବେଲେ ଆଇନା ଦେଖସୁ କି ନି? ହଏ ଗୋ। ଆଇନା ଦେଖଲା ସମୟରେ କୌଣସି ପୁରୁଷ ପିଲାର ପଛାଡ଼େ ଯଦି ଅଛନ୍, ପୁରୁଷ ପିଲାର ଛାଇରା ଯଦି ଆଇନାରେ ପଡୁଛେ, ସେ ସମୟରେ ସିନ୍ଦୁରକେ ଧାରଣ କରବା। ପାଞ୍ଚ ନମ୍ବରରେ, ଆଜିକାଲି କଲିଯୁଗେ ତ ଫ୍ୟାସନ ଜମାନା ହେଇଗଲା, ସିନ୍ଦୁର ଗୋଟେ ଷ୍ଟାଇଲ ହେଇଗଲା ଆଜିକାଲି। ତୁମେ ବାବା ହେଇଛ ଯେ ତୁମେ ତ ବାବାର ଗଣତି ନାଇଁ। ଲେଜଲପତି, ଲେଜଲପତି। କହିଦେବ ଆମର ନାନାକେ ଆଜିଠାରୁ। ନାଇଁ ଗୋ, ଆମରଟା ତାର ନିନୁ ନି ଲଗା ହେନା। ଏନ୍ତା, ହଁ, ତମର ତ ଧର୍ମ ନାଇଁ ଚାଲେ। ଖାଲି ସେନ୍ଦୁର ନି ଲଗା ହବା। ଖାଲି ଶୁଇ କରି କଥା ହେବାଟା ଚାଲୁଛି। ଖାଲି ଉଦନ ବନ୍ଦ ଗୋଟେ ଗୋ, ଆନା ଦେଲା। ଏ ବୁଆ, ପଚାର, ପଚାର, ତ ମା ମାନେ ଆଜିକାଲି ମୋର ଏନ୍ତା ଇନେ ଟିକେ ଦେଇ ଦଉଛନ୍, ଆଉ ସ୍ୱାମୀଙ୍କ, ମୁଇଁ ପତିଭକ୍ତା ନାରୀ ବୋଲିକରି କହୁଛେ। ହଁ, ହଁ। ମା ମାନେ ନିଜର ସ୍ୱାମୀର ପାଇଁ ମାଙ୍କରେ ଯେତେ ଲମ୍ବା ପର୍ଯ୍ୟନ୍ତ ସିନ୍ଦୁର ଧାରଣ କରବେ, ହଁ, ସେତେ ସ୍ୱାମୀର ମଙ୍ଗଳ। ମଙ୍ଗଳ ହେସି। ତ ବିବାହିତ ନାରୀ ମାନେ ପାଞ୍ଚଟା ଜାଗାତେ ସିନ୍ଦୁରକେ ଧାରଣ କରସନ୍। ହଁ, ହଁ। ସର୍ବପ୍ରଥମେ ଆମେ ମାଙ୍କରେ ଯେନ୍ଟା ଭରସୁଁ, ହଁ, ହଁ। ସେଟା କହସନ୍ ପତି। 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 ଦୁଇ ନମ୍ବରରେ, ହଁ। ଆମେ ମଥାରେ ଯେନ୍ଟା ଲଗାସୁଁ, ଲଗାସୁଁ। ସେଟା କହସନ୍ ସତୀ। ସତୀ। ତିନ୍ ନମ୍ବରରେ, ହଁ। ଭଗବାନକେ ପୂଜା ଅର୍ଚ୍ଚନା କରି ସାରଲା ପରେ, ହଁ, ଆମେ ମା ମାନେ ଗଲାରେ ଟିକେ ଲଗାସୁଁ। ହଁ, ହଁ। ସେଟା କହସନ୍ ଭକ୍ତି। ହଁ। ଭକ୍ତି। ଚାର୍ ନମ୍ବରରେ, ଆମେ ଯେତେବେଲେ ବୟୋଜ୍ୟେଷ୍ଠ ହେଇକରି କର୍ଣ୍ଣମନ୍ତ୍ର ନେମା। ହଁ। କର୍ଣ୍ଣମନ୍ତ୍ର ନେଇ ସାରଲା ପରେ ଚନ୍ଦନ ଆଉ ସିନ୍ଦୁର କର୍ଣ୍ଣରେ ଟିକେ ଲଗାଯାଏସି। ହଁ, ହଁ। ସେଟା କହସନ୍ ଦୀକ୍ଷା। ଦୀକ୍ଷା। ଆଉ ପାଞ୍ଚ ନମ୍ବରରେ ନିଜର ସ୍ୱାମୀର ମଙ୍ଗଳ ପାଇଁ ଇ ଶଙ୍ଖାରେ ଟିକେ ଦେଇକରି ଭଗବାନକେ ସ୍ମରଣା କରସନ୍। ହଇ ଗୋ। ଯେ ଇ ଶଙ୍ଖା ସିନ୍ଦୁର ପ୍ରଭୁ ମୋର ସବୁଦିନ ବଞ୍ଚିଥାଉ, ମୋର ସ୍ୱାମୀ ଯେନ୍ ଆଡ଼େ ଗଲେ ବି ମଙ୍ଗଳମୟ ହେଉ ବୋଲିକରି ଶଙ୍ଖାରେ ଟିକେ ଦେସନ୍, ସେଟା କହସନ୍ ଶଙ୍ଖା। ଶଙ୍ଖାବତୀ। ଏନ୍ତା କରି ପାଞ୍ଚଟା ଜାଗାତେ ସିନ୍ଦୁରକେ ଧାରଣ କରାଯାଏସି। ହଁ। ବାବୁ ଗୋ। ଯେ ମାଏ ଗୋ, ଏବେ ତ ମତେ ଘରକେ ନିଅ ଧନ। ଇହାଦେ ନିଅ ନା ଗୋ ବାବୁକେ। ନାଇଁ ଗୋ ଫିନା। ଆଗୋ ଦିବାନୀ, ଦିବାନୀ। କହ, କହ, ହେଟା କହ। ଆଗୋ ଦିବାନୀ, ଦିବାନୀ, ଦିବାନୀ। ତୁଇ ତ ମୋର୍ ପ୍ରେମ୍ ଦିୱାନୀ। ତୋର୍ ଲାଗି ଧନ ମାଲି ରେ, ମୁଇଁ ତ ବଦନାମ ହେଇଗଲି। ହେ ଦିୱାନୀ ରେ ଦିୱାନୀ। ଓ। ସଜନୀ ରେ ସଜନୀ। ହଁ। ମୋର୍ ଗେହ୍ଲେଇ ଗୁମାନୀ। ଇ ସାରା ଗୋପପୁରର୍ ପିଲା ଟୁକେ କହୁଛନ୍ ମତେ ତୋର୍ ଦିବାନୀ। ପହେଲା ବରଷେ ମତେ ଧନ ଲୁକି ଲୁକି ଦେଖୁଥିଲୁ। ଦୁସରା ବରଷେ ମତେ ଧନ ମୁଲୁର ମୁଲୁର ହସି ଦେଲୁ। ତିସରା ବରଷେ ମତେ ଦେଖି କହିଦେଲୁ I love you. ଦିବାନୀ, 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 ମୁଇଁ ତ ତୋହର ପ୍ରେମ ଦିବାନୀ। ତୋର ଲାଗି ଧନ ମାନି ରେ, ମୁଇଁ ତ ବଦନାମ ହେଇଗଲି। ହେ ଦିବାନୀ ରେ ଦିବାନୀ, ସଜନୀ ରେ ସଜନୀ, ମୋର ଗେହ୍ଲେଇ ଗୁମାନୀ। ସାରା ଗୋପପୁରର ପିଲା ଟୁକେ କହୁଛନ୍ ମତେ, ତୋର ଲାଗି ଧନ ମାନି ରେ, ମୁଇଁ ତ ବଦନାମ ହେଇଗଲି। ଦିବାନୀ, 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 ମୁଇଁ ତ ତୋର ପ୍ରେମ ଦିବାନୀ। ଦିବାନୀ, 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 ତୁଇ ତ ମୋର୍ ପ୍ରେମ ଦିବାନୀ। କେତେ ଜଣ କେତେ କଥା କହୁଛନ୍ତି। ଇ ବାଟେ ଘାଟେ ଆମର୍ ସତ ଚର୍ଚ୍ଚା ହେଲାନ। ତୋର୍ ନାଁ ସଭେ ହୁରିଆ କଲେନ। ତତଲା ପାନିକେ ଧନ ଲାଗ୍ସି ଗେନିଆ, ତେ ମୋର୍ ବଏରୀ ଦୁନିଆ, ଇଟା ଜାନିଥା ପିଆ। ପହେଲା ବରଷ ମତେ ଧନ ଲୁକି ଲୁକି ଦେଖୁଥିଲୁ। ଦୁସରା ବରଷ ମତେ ଧନ ମୁଲୁର ମୁଲୁର ହସିଦେଲୁ। ତିସରା ବରଷ ଭଲ୍ ପାଇଲୁ ବୋଲି କହେଲୁ ମତେ ରାନୀ। ଦିବାନୀ, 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 ମୁଇଁ ତ ତୋହର ପ୍ରେମ ଦିବାନୀ। ତୋର ଲାଗି ଧନ ମାନି ରେ, ମୁଇଁ ତ ବଦନାମ ହେଇଗଲି। ଦିବାନୀ, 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 ତୁଇ ତ ମୋର୍ ପ୍ରେମ ଦିବାନୀ। ଦିବାନୀ, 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 ତୁଇ ତ ମୋର୍ ପ୍ରେମ ଦିବାନୀ। ତୋର ଲାଗି ଧନ ମାଲି ରେ, ମୁଇଁ ତ ବଦନାମ ହେଇଗଲି। चांद चांदनी से होता है, सितारों से नहीं। प्यार तो एक से होता है, राधे, हजार से नहीं। ଆମର୍ ବୁଢ଼ୀ ମା କଲାରେ ସମ୍ମାନ ରକ୍ଷା କରିକରି କିଛି ଟଙ୍କା ପ୍ରଦାନ କଲେ। ସେଇ ବୁଢ଼ୀ ମାଙ୍କର ଦୁଃଖ ଯାଇ ସୁଖ ପ୍ରାପ୍ତ ହଉ। ବୋଲ ଆନନ୍ଦେ କବାର। ହା ଗୋ ରାଧିକା ବୋଇଲେ ମୋହନ ଶୁଣ ଗୋ, କଥା ଏ ମତେ ଗୋ କହ ବହନ। ଆଗୋ ରାଧିକା ବୋଇଲେ ମୋହନ ଶୁଣ ଗୋ, କଥା ଏକ ପଚାରିବି କହ ବହନ। ହଁ, ହଁ। ଆଗୋ ପ୍ରଭୁ ଶ୍ରୀ ନାରାୟଣଙ୍କ କହ ଏ ବିଷୟ ବରନ ଗୋ ମୋହନ, ଶୁଣିବେ ସଭାର ଜନ। ଭଗବାନ ଶ୍ରୀକୃଷ୍ଣ। ହଁ, ହଁ। ତୁମେ ତ ଆସଲ ଯେ ଦଶ ଅବତାରେ 10ଟା ଅସୁରକେ ବିନାଶ କରିଛେ ବୋଲିକରି କହି। ହଁ, ହଁ। ହେଲେ ମତେ ହେ ଦଶ ଅବତାର ଛାଡ଼ି କରି ମତେ ଭଗବାନ ଶ୍ରୀକୃଷ୍ଣଙ୍କର 20ଟା ଅବତାର କଥା କହ। 20ଟା ଅବତାର କଥା? ହଁ। ଆଗୋ ଶ୍ରୀକୃଷ୍ଣ ବୋଇଲେ ରାଧିକା ଶୁଣ, ପଚାରିଲ ମତେ ବିଂଶତି ବର୍ଣ୍ଣ। ଆହା। ମତ୍ସ୍ୟ କଚ୍ଛପ ବରାହ ନୃସିଂହ, ବାମନ ପରଶୁରାମ, ରାମ ବଳରାମ, ଆଗୋ ହେଲି ମଧ୍ୟ ଅବତାର। ଦଶମେ ଗୌରାଙ୍ଗ ଗୋ, ମାଇ ଭକ୍ତ ସାଙ୍ଗେ ସାଙ୍ଗ। କି ନାମ କରିଲୁ ପ୍ରଚାର କିଶୋରୀ ଗୋ, ଏ ଦଶ ବର୍ଣ୍ଣ ମୋହର। ଏକାଦଶେ ମୁଇଁ ଶଙ୍ଖ ଚକ୍ରଧାରୀ। ଧାରୀ। ଦ୍ୱାଦଶେ ରାଧା ପାଇଁ ସନ୍ନ୍ୟାସୀ ହେଲି। ଭିକ୍ଷାଂ ଦେହି। ଆଗୋ ତ୍ରୟୋଦଶେ ରାଧା କୃଷ୍ଣ ଯୁଗଳ। ଯୁଗଳ। ଚତୁର୍ଦ୍ଦଶେ ଦୁର୍ଗା ନାମ ମୋହିନୀ ରେ ମୁଁ ନବ ଗୁଞ୍ଜରଧାରୀ। ଆଗୋ ନାଭି ପଦ୍ମଜାତ ହେଲେ ଛଉମାତ। ସୁଲବନ ଗଲା ପୁରୀ କିଶୋରୀ ଗୋ, ଆବର ମୂଷା ମାଞ୍ଜାରୀ। ଦିନେ ରାଧା ଘରେ ହେଲି ମୁଁ ଭୂତ। ଭୂତ। ଦିନେ ଯମୁନାରେ ହେଲି କୈବର୍ତ୍ତ। କୈବର୍ତ୍ତ। ଆଗୋ କୋଟି କୋଟି ଶିବ ଗୋ ଯୋଗ ଧ୍ୟାନେ ବସି। କିଏ ବୁଝେ? କେହି ନ ପାଇଲେ ଅନ୍ତ ମୋହରି ଗୋ, ବିଂଶତି ବର୍ଣ୍ଣ ମୋହରି। ହଇ କି ରାଧା ମାଇ। ହଇ କି ବାପ ଧନ। ଏହି ପ୍ରକାରେ ମୁଇଁ ବିଂଶତି ବର୍ଣ୍ଣ ହେଇଥିଲି ରାଧେ। ତୁମର 20ଟା ଅବତାର କଥା ବି କହ। ହଁ, ହଁ ଗୋ ମାଇ। ଆଗୋ ଶୁଣି ରାଧିକା ହୋଇଲେ ମୌନ, ମା ଶୁଣି ରାଧିକା ହୋଇଲେ ମୌନ। ମଦନ ଆରତି ନନ୍ଦ ନନ୍ଦନ ରାଗେ କବାଟକୁ ମାଇଲେ ଲାତେ, ଫିଟିଲା ଅଗଲା ଖଞ୍ଜା ସହିତେ ଶ୍ୟାମ ଭିତରକୁ ଗଲେ। ଉଠ ରାଇ ବୋଲି ବେନି ବୁଝ ତୁହି ନାରାୟଣ ନାରାୟଣ। ଯାଇ ପଲଙ୍କ ପରେ ବସିଲେ ନାରାୟଣ। ଲାଲା ଆସିଲ। କଳାର ସମ୍ମାନ ରଖି ସେହି ବାଲକ କେତେ ଗୋଟି ଭାରତ ମୁଦ୍ରା ପ୍ରଦାନ କରିଛନ୍। ଓ ଲାଲା। ଗଣେଶ ସରସ୍ୱତୀ ବିଦ୍ୟା ଭଣ୍ଡାରେ ପରିପୂର୍ଣ୍ଣ କରନ୍ତୁ, ବୋଲନ୍ତୁ ଏକବାର ହରି ବୋଲ।